Hello friends, good evening to all of you. ତ ସମସ୍ତଙ୍କୁ ଶୁଭ ସନ୍ଧ୍ୟା, ସମସ୍ତଙ୍କୁ, ହେଲା। ପିଲାମାନେ, ସବକେ ଶୁଭ ସନ୍ଧ୍ୟା, ହେଲା। ଆଜି ଆମେ ଆଦର୍ଶ ଏକ୍ଜାମ ବିଷୟରେ ଟିକେ ପଢ଼ମା। ଆଦର୍ଶ ଲାଗି ଯେନ୍ ମାନେ ବି ପ୍ରିପେୟାର ହଉଛ, ତାକର୍ ଲାଗି ତ ଭାଇ ବଲ୍ଲେ ବଲ୍ଲେ ହେବାକେ ଯାଉଛେ, ହେଲା। ତ ପୁରା ପ୍ରପର ସମ୍ବଲପୁରୀ ଭାଷାରେ ପଢ଼ମା ଭାଇ, ପୁରା ଜବରଦସ୍ତ ଲାଗବା, ଦିଲ ଖୁଶ ହେଇଯିବା, ହେଲା। ତ କାଣା ପଢ଼ମା ଦେଖ, ଇ ଯେନ୍ ସିରିଜଟା ଆମର ହେଲା ଆଦର୍ଶ ବିଦ୍ୟାଳୟ ଆଡମିସନ ଲାଗି ଯେନ୍ ଏକ୍ଜାମ କରାହେସି, କାଁ କରାହେସି? ଏକ୍ଜାମ କରାହେସି। କାହାର ଲାଗି ନା କ୍ଲାସ୍ 6 ଲାଗି। କାଁ କରବାର୍ ଲାଗି? ପ୍ରବେଶିକା ପରୀକ୍ଷା, ଆଡମିସନ କରବାର୍ ଲାଗି, ହେଲା। ତ ଆମେ ଇନେ ଯେନ୍ ସିରିଜଟା ଷ୍ଟାର୍ଟ କର୍ମା 2016ରୁ 2026, ହେଲା, 2016ର କର୍ମା ପହେଲା, ତାପରେ ଆମର ହେଲା 17, 18, 19, 20, ଏନ୍ତା କରି ପ୍ରିଭିୟସ୍ ଇୟର କ୍ୱେଶ୍ଚିନ୍ ମାନେ ଯେତେ ବି ଆସିଛେ ନେଇକେ, ଧୀରେ ଧୀରେ ଗୁଟେ ପରେ ଗୁଟେ କ୍ୱେଶ୍ଚିନ୍ ସଲଭ କରିତେ ଚାଲମା, ଠିକ୍ ଅଛେ? ତ ଇଟା ହଉଛେ, ଯେନ୍ ମାନେ ବି ଆମର ଚ୍ୟାନେଲକେ ଫଲୋ ନାଇଁ କରବାର୍ ତ ଫଲୋ କରବ। ଚ୍ୟାନେଲର ନାଁ କାଣା? AKF institutions. ସିଧା ଦେଖିନିଅ, ସର୍ଚ୍ଚ କର, ଧମାକେ କରିଦିଅ, ହେଲା। କଣ୍ଟାକ୍ଟ ନମ୍ବର ଅଛେ, ଆରାମରେ SMS କରିପାରବ। ଇମେଲ ଆଇଡି ଅଛେ, ଯଦି କିଛି କ୍ୱେଶ୍ଚିନ୍ ଯଦି ପଚରାବାର ଅଛେ, କିଛି ଜାନି ନାଇଁ ପାରବା, ସଲଭ ନାଇଁ କରି ପାରବା, ତାହେଲେ ମେସେଜ କରିଦବ, ହେଲା। ତ ଇଟା this is ମାଇ, ମୋର୍ ବିଷୟରେ ବୋ, ବୁଝିପାରୁଛ କି ନାଇଁ, ହେଲା, ଠିକ୍ ଅଛେ। ତ ଲେଖା ହେଇଛେ ଡିଟେଲ୍ସରେ, ଆଉ ବେଶୀ କାଣା କହେମି ନିଜର ବିଷୟରେ, ଭଲ୍ ନାଇଁ ସେ, ହେଲା, ନିଜେ ବେଶୀ କହେଲେ। ତ ଦେଖ ପିଲେ, ଇନେ ଯେନ୍ ଆମର ସିରିଜ ଯେନ୍ ଆମେ ସଲ୍ୟୁସନ କରେଇ କରି ଚାଲମା ପେପର, ମାନେ 2016ର ପେପର ପହେଲା କର୍ମା, ଏନ୍ତା ଅର୍ଡରରେ ଚାଲବା। କେନ୍ତା ଚାଲବା? ଏନ୍ତା କରି ତଲୁ ଉପରକେ ଯିମା, ହେଲା। ପହେଲା 2016ର ସଲଭ କର୍ମା, 17ର କର୍ମା, 18ର କର୍ମା, 19ର କର୍ମା, 20, 21, 22, 23, 24, 25, 26, ଏନ୍ତା ଆମେ ବରଷକେ ବରଷର କରି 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 ଚାଲମା। ବୁଝିପାରଲ ଅଲ୍ ଅଫ୍ you? Yes, ହଁ କି ନାଇଁ? ତ ଆଜିର୍ ଦିନେ କାଣା ପଢ଼ମା ରେ ପିଲେ? କାଣା ପଢ଼ମା ଟିକେ କୁହ, ଦିଲ ଖୁଲି କରି କୁହ, କାଣା ପଢ଼ମା? This is mathematics. Mathematics କହେଲେ ସବକେ ଡର ଲାଗ୍ସି। କାଁ ଲାଗ୍ସି? ଡର ଲାଗ୍ସି କେଁ? ନାଇଁ ସେ ବୋ, କାଣା ଡରୁଛ ପିଲେ? ମସ୍ତ କରି ପଢ଼ମା, ହେଲା, ଇଣ୍ଟରେଷ୍ଟିଂ, ପୁରା ପ୍ରପର ସମ୍ବଲପୁରୀ ଭାଷା ନେ, ମାନେ ତମର ଦିଲ ଖୁଶ ହେଇଯିବା, ମନ ପୁରା, ସାର୍ କାଣା ଆଜି ବତାଲେ, ପୁରା ମଜା ଆ ଗୟା, ହଁ କି ନାଇଁ? ତ ମ୍ୟାଥର ପଢ଼ମା, ପ୍ରିଭିୟସ୍ ଇୟରରେ କେନ୍ତା କେନ୍ତା କ୍ୱେଶ୍ଚିନ୍ ଆସିଛେ, କେନ୍ତା କେନ୍ତା ଟ୍ରିକ୍ସ ଅଛେ, ତ ଧମାକେଦାର ଆମେ ସଲଭ କର୍ମା। ତ ଚାଲ, let's, ତ ବିନା ଲେଟ୍ କରିକିନା ପିଲେ ଚାଲ କ୍ୱେଶ୍ଚିନ୍ ଆମେ ସଲଭ କରବା ଷ୍ଟାର୍ଟ କର୍ମା। ତ ଦେଖ, ଇନେ ଗୁଟେ ଫାଇଦା କାଣା ଆସିଛେ ପିଲେ, ଦେଖ, ଇ ଯେନ୍ ସିରିଜଟା ବାଇଲିଙ୍ଗୁଆଲ ରହେବା, ବୋଥ ଓଡ଼ିଆ ମିଡିୟମ, ଇଂଲିଶ ମିଡିୟମ ପିଲା ଲାଗି, ବୁଝିପାରଲ କି ନାଇଁ? ମୁଇଁ ଟିକେ ମେହନତ କରିକିନା ଟ୍ରାନ୍ସଲେଟ କରିକିନା ଇଂଲିଶରେ ବି କ୍ୱେଶ୍ଚିନ୍‌କେ ଅଣା ହେଇଛେ, ସେମ୍ କ୍ୱେଶ୍ଚିନ୍ OAVSର, ହେଲା। ତ ଇ କ୍ୱେଶ୍ଚିନ୍ ହେଲା ଓଡ଼ିଆ ମିଡିୟମ ପିଲା, ଓଡ଼ିଆ ମିଡିୟମ ପ୍ଲସ୍ ଇଂଲିଶ ମିଡିୟମ, ହଁ କି ନାଇଁ? ଓଡ଼ିଆ ମିଡିୟମ, ଇଂଲିଶ ମିଡିୟମ ସବକର୍ ଲାଗି ବେନିଫିସିଆଲ ହେବା। କାଏଁ ଲାଗି ତ ଓଡ଼ିଆ ବି ଲେଖା ହେଇଛେ, ଇଂଲିଶ ବି ଲେଖା ହେଇଛେ। ତ ଯେନ୍ ମାନେ ବି ଆମର କ୍ଲାସ୍ 6କେ ଯେନ୍ ମାନେ ଆଡମିସନ ଲାଗି ବାହାରୁଛ ଛୁଆ ମାନେ, ତ ଇନେ ଇଂଲିଶ ୱାର୍ଡ ମାନେ ବି ଶିଖବାର୍ ଲାଗି ପାଇବ, ବହୁତ କିଛି ଜିନିଷ ମାନେ ଜାନବାର୍ ଲାଗି ପାଇବ, ହଁ କି ନାଇଁ? ୟେସ୍ ସାର୍, ବୁଝି ସାରନୁ। ଏବେ ଟିକେ କ୍ୱେଶ୍ଚିନ୍‌କେ ଟିକେ ସଲଭ କରିକିନା ଦେଖୁନ୍ ସାର୍, ହଁ କି ନାଇଁ? ତ ଚାଲ ପିଲେ, ସଲଭ କର୍ମା ଆମେ, ହଁ କି ନାଇଁ? କର୍ମା କି ନାଇଁ? କର୍ମା ବୋ, କାଁ ନାଇଁ କର୍ମା, ଜରୁର କରେंगे। ତ କ୍ୱେଶ୍ଚିନ୍ କାଣା ପଚରେଇଛେ ପିଲେ ଦେଖ, ଠିକ୍ ଅଛେ। କ୍ୱେଶ୍ଚିନ୍ ଆମେ ଓଡ଼ିଆରେ ପହେଲା ପଢ଼ମା। ତାହେଲେ ଟଙ୍କା ହେଲା କେତେ ଦେଇଛେ? 828 ଟଙ୍କାକୁ ନିକଟସ୍ଥ ଦଶାଙ୍କ ସ୍ଥାନୀୟରେ ପ୍ରକାଶ କର। ହେଲା, କାଣା ହେଲା? ଦଶାଙ୍କ ସ୍ଥାନୀୟରେ ପ୍ରକାଶ କର। ବୁଝିପାରଲ କି ନାଇଁ? କାଣା ରେ ପିଲେ? ଏକକ, ଦଶକ, ଶତକ, ସବକେ ଆଇଡିଆ ଅଛେ କି ନାଇଁ? ହଁ ସାର୍, ଅଛେ, ଆମେ ଜାନିଛୁଁ। କାଣା ଜାନିଛୁଁ? ଜାନିଛୁଁ ଆଜ୍ଞା, ଜାନିଛୁଁ। ହଁ କି ନାଇଁ? ୟେସ୍, ୟେସ୍। ହଁ ସାର୍, ଆମେ ଗୁଟେ ନାଇଁ ଜାନମୁ କେଁ? ଆମେ ନାଇଁ ଜାନଲେ ଆଉ କିଏ ଜାନବା କେଁ କହ? ହଁ କି ନାଇଁ? ତ ଦେଖ ପିଲେ, ଇଂଲିଶରେ କାଣା ଦିଆ ହେଇଛେ? ଏକ୍ସପ୍ରେସ, ହେଲା। ମାନେ ଦେଖା ଅଛେ କାଣା ହେଲା? 828, 828 to the nearest tens place, ହେଲା। ଦଶକ ସ୍ଥାନରେ ୟାର ଯେ ନିୟରେଷ୍ଟ ଟେନ୍ଥ ପ୍ଲେସଟା କେନ୍ଟା ଆସବା, ହେଲା। ତ ଦେଖ ପିଲେ, ମନେ ଗୁଟେ ଆସୁଥିବା ଯେ ଆଜ୍ଞା 828 ଅଛେ, ତ ନିୟରେଷ୍ଟ ଟେନ୍ଥ ପ୍ଲେସ ଯଦି ମନେ କହେବ, ପିଲାଙ୍କର କନଫ୍ୟୁଜନ ଆଇସି କି ନାଇଁ? ଆଜ୍ଞା, ଇଆଡ଼ର ଟେନ୍ଥ ପ୍ଲେସ କଥା କହେମା କି ଇଆଡ଼ର ଟେନ୍ଥ ପ୍ଲେସ କଥା କହେମା, ହଁ କି ନାଇଁ? Yes or no, all of you? ହଁ ଆଜ୍ଞା, ଇଟା ବି ତ ଆପଣ ଗୁଟେ କହେଲେ, ପଛାଡ଼ଟା ଧରମା କି ଆଗାଡ଼ଟା ଧରମା, ହଁ କି ନାଇଁ? ତ ଦେଖ ପିଲେ, ନିୟରେଷ୍ଟ ବଏଲେ ଦେଖ, ଇନକେ ଯଦି ପଛକେ ଆସବାର୍ ଲାଗି ଗଲେ କେତେ ଦେଖ, ଇଟା 810 ଗୁଟେ ଅଛେ, ଇଟା ଅଛେ 830 ଅଛେ, yes or no? 830। ତ ଦେଖ, କାହାର ପାଖକେ ପହଞ୍ଚବାର ଲାଗି ଆମକୁ ପାଖ ହେବା, କାହାର ପାଖକେ ଯିବାର ଲାଗି ଆମକୁ ପାଖ ହେବା ଟିକେ ଡିଷ୍ଟାନ୍ସ? ଇମାଜିନ କର, କାହାର ପାଖକେ ଯିବାର ଲାଗି ଆମର ଡିଷ୍ଟାନ୍ସ ସବୁଠାରୁ ପାଖ ହେବା? ଅଲ୍ ଅଫ୍ you, କହିଦିଅ ବୋ, କହିଦିଅ, ଜଲଦି କୁହ, କାହାର ପାଖକେ ଯିବାର ଲାଗି ହେବା? ହଁ, ତ ଦେଖ ପିଲେ, ଇନୁ 828 ନୁ ପଛକେ ଆସବାର ଲାଗି କେତେ ଆଏବାକେ ପଡ଼ବା? 18। 18 ପଛକେ ଆସବାକେ ପଡ଼ବା କି ନାଇଁ? କିନ୍ତୁ 828 ରୁ 30 କେ ଯିବାର ଲାଗି କେତେ ଯିବା? 2। ଦୁଇ କଦମ ମାରିଦେଲେ ସାଙ୍ଗେ ସାଙ୍ଗେ ଇନେ ପହଞ୍ଚି ଗଲ। ତ ଆନ୍ସର କେନ୍ଟା ହେବା? 830 is the correct answer. Yes or no? D, D for doll, D for doll. ବୁଝଲ କି ନାଇଁ ପିଲେ? ହଁ ଆଜ୍ଞା, ବୁଝନୁ। ବୁଝି ପାରଲ କି ନାଇଁ? ଦେଖ ପିଲେ, ନୋଟ୍ସ ବନା। ଦେଖ, ପୁରା ଧମାକେଦାର ଫଟାକ କରି ଆନ୍ସର ଆସଲା କି ନାଇଁ? କେନ୍ତା କରି ଆସଲା ଆନ୍ସର? ଫଟାକ, ପୁରା click. D is the correct answer, ହଁ କି ନାଇଁ? ତ 828 ର କାଣା ନିୟରେଷ୍ଟ 10th place ରେ କିଏ ଆସୁଛେ? ବୁଝିପାରିଲ କି ନାଇଁ? ଯେନ୍ତା ଆମର ହେଲା ଇଂଲିଶ ରେ ୟୁନିଟ୍ ପ୍ଲେସ୍, 10th place, ହଁ କି ନାଇଁ? ଯେନ୍ତା ଆମର ହେଲା ପହଲା ତିନ୍ ବଖରା ହେସି କି ନାଇଁ ବୋ? ଏନ୍ତା କହେସନ୍ ଯେ ଆମର ମନେକର ଇଟା ହେଲା କେତେ ହେଲା? 828। ଆମେ କାଁ କହେସନ୍? ଇଟା ହଉଛେ unit place, 10th place, 100 place. ଯେନ୍ତା ଆମର ଓଡ଼ିଆରେ କାଁ କହେସ? ଏକକ, ଏକ, ଦଶ, ଶତକ, ଏନ୍ତା କହେସନ୍ କି ନାଇଁ? ଏକକ, ଏକ, ଦଶ, ଶତକ, ଏନ୍ତା କହେସନ୍ କି ନାଇଁ? ଏକକ, ଦଶକ, ଶତକ। ତ ବୁଝ ପିଲେ, କିଛି ଜିନିଷ ନାଇଁ ସେ ହେଲା, ପୁରା ବହୁତ ଇଜି ଜିନିଷ ହେ। କ୍ୱେଶ୍ଚିନ୍ ଆମେ ସଲଭ କର୍ମା। ତ ଫାର୍ଷ୍ଟ କ୍ୱେଶ୍ଚିନ୍ ର ଆନ୍ସର, କ୍ୱେଶ୍ଚିନ୍ 1 ର କେତେ ହେଲା ଆଜ୍ଞା? D answer is the correct answer. ଚେଷ୍ଟା କର ଭିଡିଓ କେ ପଜ କରିକିନା ନିଜେ ସଲଭ କରବାର ଲାଗି। ତ ଏଇ 37, 37 ଇଟା କାଣା ଲେଖା ହେଇଛେ ବୋଲି ଭାବୁଛ? ଆରେ ପିଲେ, 2016 ରେ ଯେନ୍ କ୍ୱେଶ୍ଚିନ୍ ଆସିଥିଲା, ଇଟା 37 ନମ୍ବର କ୍ୱେଶ୍ଚିନ୍ ରେ ତାର ଥିଲା ହେଲା ନମ୍ବରିଂ ଟା ହେଲା। ବଟ୍ ଆମେ କରାଲା ବେଲକେ ଇନା କ୍ୱେଶ୍ଚିନ୍ 1, 2, 3 ହିସାବରେ ଯିବା ଗାଡ଼ି ହେଲା। ଗାଡ଼ି କାଁ ଯିବା? ବଲ୍ଲେ ବଲ୍ଲେ। ନେକ୍ସଟ କ୍ୱେଶ୍ଚିନ୍ ଚାଲ ପିଲେ, 2 number question K all of you answer କରବାର ଚେଷ୍ଟା କର। ଆଜ୍ଞା, ଆମେ ତ କ୍ୱେଶ୍ଚିନ୍ କରି ପାରମୁ ଯେ ଡର ଲାଗୁଛେ, ହଁ କି ନାଇଁ? ଡର ଲାଗୁଛେ କି ରେ? ନାଇଁ ବୋ, ନାଇଁ ଡରେ। ଆମର ସମ୍ବଲପୁରିଆ ପିଲାମାନେ ହିରୋ ହେ, ହଁ କି ନାଇଁ? ହିରୋ ତ ହିରୋ, କାଁ ନାଇଁ କରି ପାରବେ, ହଁ କି ନାଇଁ? ତ ଦେଖ ପିଲେ, କ୍ୱେଶ୍ଚିନ୍ ର ଆନ୍ସର ଦେଖ, ଜଲଦି ଫଟାକ କରି ଆନ୍ସର କର। କାଣା ଆସୁଛେ? ପାଞ୍ଚ ଅଙ୍କ ବିଶିଷ୍ଟ ବୃହତ୍ତମ ସଂଖ୍ୟା। କାଁ ବୋଲଛେ ପିଲେ? ପାଞ୍ଚ ଅଙ୍କ ବିଶିଷ୍ଟ ବୃହତ୍ତମ ସଂଖ୍ୟା ଓ ପାଞ୍ଚ ଅଙ୍କ ବିଶିଷ୍ଟ କ୍ଷୁଦ୍ରତମ ସଂଖ୍ୟା ହେଲା, ମାନେ ବୃହତ୍ତମ ସଂଖ୍ୟା ଓ କ୍ଷୁଦ୍ରତମ ସଂଖ୍ୟା ମଧ୍ୟରେ ପାର୍ଥକ୍ୟ। ପାର୍ଥକ୍ୟ ବୋଇଲେ ସବୁବେଲେ ମନେ ରଖ କଟାଣ କରବ। କାଁ କରବ ରେ? ପାର୍ଥକ୍ୟ ବୋଇଲେ କଟାଣ କରବ। ଇଂଲିଶ ରେ କାଣା ବୋଲଛେ ଦେଖ, what is the difference? Difference ମାନେ ଦୁଇଟା ଭିତରେ କେତେ ଗ୍ୟାପ ରହୁଛେ ବିଟୱିନ୍ ଲାର୍ଜେଷ୍ଟ ଫାଇଭ ଡିଜିଟ ହେଲା। ଲାର୍ଜେଷ୍ଟ ଫାଇଭ ଡିଜିଟ ବୋଇଲେ କେନା ପିଲେ? ପାଞ୍ଚ ଅଙ୍କ ବିଶିଷ୍ଟ ବୃହତ୍ତମ ସଂଖ୍ୟା, digit number, and the smallest five digit number ହେଲା। ପାଞ୍ଚ ଅଙ୍କ ବିଶିଷ୍ଟ ବୃହତ୍ତମ ସଂଖ୍ୟା ଆଉ ପାଞ୍ଚ ଅଙ୍କ ବିଶିଷ୍ଟ କ୍ଷୁଦ୍ରତମ ସଂଖ୍ୟା ଭିତରେ କାଣା କୁହାଯାଏ? ଡିଫରେନ୍ସ। ଇଂଲିଶ ରେ ଡିଫରେନ୍ସ କହିଲେ ସବୁବେଲେ ସବଟ୍ରାକ୍ସନ କରବ, ମାନେ ବିୟୋଗ, କଟାଣ, ଫେଡାଣ। ଆମର ଭାଷା ନେ, କଚା ସମ୍ବଲପୁରୀ ନେ କାଁ ବୋଲସ? ବିୟୋଗ, କଟାଣ, ଫେଡାଣ ବୋଲି କହେସନ୍। ତାହେଲେ କ୍ୱେଶ୍ଚିନ୍ ଆସଲା ଯେ ଆଜ୍ଞା, ये क्या चीज होता है, हमें पता नहीं है। ତ କେନ୍ତା ହେସି ଦେଖ ପିଲେ, ବୃହତ୍ତମ ସଂଖ୍ୟା, ପାଞ୍ଚ ଅଙ୍କ ବିଶିଷ୍ଟ ବୃହତ୍ତମ ସଂଖ୍ୟା ବୋଇଲେ ପାଞ୍ଚଟା ନ ଆଁକ କାନ୍ ଲମ୍ବିରେ 1, 2, 3, 4, 5। ହେଲା କି ନାଇଁ ରେ ପିଲେ? ଆଜ୍ଞା, ଆପଣ ତ ଲେଖିଦେଲେ, ମଜା ଲାଗଲା। ତାହେଲେ କ୍ଷୁଦ୍ରତମ ସଂଖ୍ୟା କେତେ? ତ ପାଞ୍ଚ ଅଙ୍କ ବିଶିଷ୍ଟ କ୍ଷୁଦ୍ରତମ ସଂଖ୍ୟା କିଏ ହେଲା? ହେଁ? ସ୍ମଲେଷ୍ଟ ଫାଇଭ। ତ 1 ପରେ କେତେଟା ଶୂନ ହେବା? ଚାରଟା ଶୂନ, 3, 4। ଠିକ ଅଛେ। ତ ମନ ପୁରା ଖୁଶ ହେଇଗଲା। ତ କହିଥିଲି କି ନାଇଁ, ପାର୍ଥକ୍ୟ, ଡିଫରେନ୍ସ ଯଦି ପଚରାଇଥିବା, ତାହେଲେ କଟାଣ କରବ। କେନ୍ତା କରି କଟାଣ କରବ? ସବୁବେଲେ ବଡ ସଂଖ୍ୟାରୁ ସାନ ସଂଖ୍ୟାକେ ବିୟୋଗ କରବ। Always, okay, always, always. ତ ବିୟୋଗ କର। This is 9, this is 9, this is 9, this is 9. 9ରୁ 1 ଗଲେ କେତେ ହେଲା? 8। ହଁ କି ନାଇଁ ପିଲେ? ହଁ କି ନାଇଁ ପିଲେ? ହଁ କି ନାଇଁ? ତ ଦେଖ, କେନେ ଅଛେ ରେ? କେନେ ଅଛେ? 8 ଆଉ ଚାରଟା 9 କେନେ ଅଛେ? 8 ଆଉ ଚାରଟା 9 କେନେ ଅଛେ? ଜଲଦି କୁହ। 8 ଆଉ ଚାରଟା 9 କେନେ ଅଛେ? ଆଉ 8 ଆଉ ଚାରଟା 9। C option is the correct answer. କିଏ ରେ ପିଲେ? C ଆଜ୍ଞା, ବୁଝି ହେଲା, C answer ହେବା। କିଏ ହେବା? C is the correct answer. ତ ଦ ଇଜି କ୍ୱେଶ୍ଚିନ୍ କେନେ, ଖାଲି ପାଞ୍ଚ ଅଙ୍କ ବିଶିଷ୍ଟ ବୃହତ୍ତମ ସଂଖ୍ୟା ଆର୍ ପାଞ୍ଚ ଅଙ୍କ ବିଶିଷ୍ଟ କ୍ଷୁଦ୍ରତମ ସଂଖ୍ୟାକେ କାଟି ଦେବାର ଅଛେ ଭାଇ, ପୁରା ଫଟାକ କରିକିନା, ବୁଝିଲ କି ନାଇଁ? ହଁ କି ନାଇଁ? ତ ଭାବୁଥିବ ଆଜ୍ଞା, ଆପଣ ଇନା ତ କ୍ୱେଶ୍ଚିନ୍ ରେ ଓଡ଼ିଆରେ ଲେଖା ହେଇଛେ, ଆପଣ ତ 1 2 ରେ ଲେଖିଦେଲେ। ଆରେ ବୋକ୍ ଦେଖ, ଇଂଲିଶ ନେ ପାଠ ପଢ଼ମା ନବୋଦୟ ଗଲେ, ଟିକେ ଚାଲାକ ନାଇଁ ହେମା କେଁ? ହେମା ନା ଆଉ। ନାଇଁ ବୁଝି ପାରଲେ କହେବ ହେଲା। କମେଣ୍ଟ ସେକ୍ସନରେ କମେଣ୍ଟ କରବ, ଯଦି ନାଇଁ ବୁଝି ପାରବାର। ବୁଝି ପାରଛ କି ନାଇଁ? ସ୍ପିଡ ଯଦି ହଉଛେ ବୋଲେ ବି କହେବ। ନେକ୍ସଟ କ୍ୱେଶ୍ଚିନ୍ କେ ଚାଲ ପିଲେ। ନେକ୍ସଟ ୱାନ୍ is 3 number question ଆସଲା। କିଏ କିଏ କରି ପାରବ, ସଲଭ କରବାର ଲାଗି ଚେଷ୍ଟା କର, ଅଲ୍ ଅଫ୍ you. ହଁ କି ନାଇଁ? ଅଲ୍ ଅଫ୍ you, ସମସ୍ତେ ଟ୍ରାଏ କର ଆଜ୍ଞା, ଫଟାକ କରି ଆନ୍ସର କରମୁ। କାଣା କହୁଛ ଦେଖ ପିଲେ। ସେ କହେଲା ଯେ ଇଟା ନମ୍ବର ହେଲା ଯେନ୍ ପ୍ରିୟ, ଗୋଟିଏ ମୋଟର ଲଞ୍ଚ ହେଲା, ଥରକେ 6000 କିଗ୍ରା ମାଛ ଧରେ। ମାନେ ତମେ ଧରି ନିଅ ଗୁଟେ ହେଲା, କାଣା ହେଲା, ମୋଟର ଲଞ୍ଚ ମାନେ ଗୁଟେ ଯେନେ ମାଛ ଧରସନ୍ ହେଲା, ବୁଝିପାରିଲ କି ନାଇଁ? ମାଛ ଧରସନ୍, କ୍ୟାଚେସ୍ ମାନେ ଧରବାଟା। କାଣା ହେଲା? 6000 kg of fish in one trip। ମାନେ ଥରେ ଯଦି ଯିବେ ତାହେଲେ 6000 କେଜି ମାଛ ଧରି କରି ଆସି ପାରସନ୍। Then how much fish it will catch in six trip? ମାନେ ସେ ମାନେ କହୁଛନ୍, ଆକ୍ଚୁଆଲି କାଣା କହୁଛନ୍ ଯେ ଗୁଟେ ମୋଟର ଲଞ୍ଚ ଗୁଟେ ଅଛେ, ଯେନ୍ଟାନେ କି ଥରେ ଯଦି ଯିବେ ବୋଲେ 6000 କେଜି ମାଛ ଧରି ପାରସନ୍। କେତେ ଧରି ପାରସନ୍? ଥରେ ଗଲେ। ଏବେ ଯେନ୍ତା ତମେ ମାଛ ମାରି ଯାଏସ ରେ ପିଲେ, ଥରେ ମାଛ ମାରି ଗଲେ ଯେନ୍ତା ଥରେ ଭୋର ଜାଲ ଏନ୍ତା ନାଇଁ ଫିକସ କେଁ? ଜାଲ ଫିକଲେ କେତେ ହେସି? ଗୁଟେ ଜାଲ ନେ, ମନେକର ଧରିନିଅ ଗୁଟେ ଜାଲ ଯଦି ଏନ୍ତା ଫିକୁଛ, ମନେକର 6000 କେଜି ପଡୁଛନ୍ ମାଛ। ଯଦି ମନେକର ଇଟା ଯଦି ଛଅ ଥର ଯଦି ଫିକବ, କେତେ ହଜାର ହେବେ ରେ? ସବେ ପଢିଦିଅ, କେତେ? ଆରେ ଭାଇ, ଯଦି ଥରେ ଯଦି ଫିକଲେ 6000 କେଜି ମାଛ ଆସୁଛନ୍, ବୁଝ ଟିକେ, 6000 କେଜି ଥରେ ନେ ଯଦି ଆସୁଛନ୍, ତାହେଲେ ଛଅ ଥର କଲେ କେତେ ହେବା? ଆରାମ ସେ ଗୁଣନ କରିଦିଅ। 6000 ଗୁଣନ 6 କେତେ ହେଲା? 6 ଛକ 36, ତିନଟା ଶୂନ, 1, 2, 3, ହେଲା। କେତେ ହେଲା? 36,000। କେତେ? 36,000 କେଜି। କେତେ ହଜାର କେଜି? 36,000 କେଜି କାଣା ମିଲବା? ମାଛ ମିଲବା। ତ ଆମେ କେଜି କେ ଓଡ଼ିଆ ନେ କାଣା ଲେଖସାଁ? କିଗ୍ରା। କିଗ୍ରା ଫର କେଜି। କିଗ୍ରା କାଣା ବୋଲସନ୍? କିଲୋଗ୍ରାମ। କାଣା ପିଲେ? କିଲୋଗ୍ରାମ। କାହାକେ? ଇ ଯେନ୍ କିଗ୍ରା ନାଇଁ ଲେଖା ହେଇଛେ, କିଗ୍ରାର ଅର୍ଥ ହେଲା କିଲୋଗ୍ରାମ। ବୁଝିପାରିଲ କି ନାଇଁ? କିଲୋଗ୍ରାମ। ତ 3600 କେଜି ପାଇବେ ବା 3600 କିଗ୍ରା ପାଇବେ। Option A is the correct answer. ସବୁବେଲେ ମନେ ରଖିଥ ପିଲେ, କ୍ୱେଶ୍ଚିନ୍ ପଚରେଇଥିବା ଯଦି ମନେକର ତମକୁ କାଣା ପଚରେଇଥିବା ନା ଥରେ କେ ଏତ୍କି ହେଲା, ତାହେଲେ ପାଞ୍ଚ ଥରେ କେତେ ହେବା? ଥରେରେ ଏତ୍କି ପାଇଲ, ତାହେଲେ ପାଞ୍ଚ ଥର ଗଲେ କେତ୍କି ପାଇବ? ଏନ୍ତାଟା ମାନେ ଯଦି ପଚରାଲେ ଗୁଣନ କରବ। କାଁ କରବ? ଫଟାକ କରି ଗୁଣନ କରିଦବ, ଆନ୍ସର ଧାଡ଼ାଲ କରି ଆସିଯିବା। ବୁଝିଲ? ଓକେ, 3 ନମ୍ବର କ୍ୱେଶ୍ଚିନ୍ ଆନ୍ସର ଖତମ ହେଇଗଲା। ଓକେ, ନେକ୍ସଟ କ୍ୱେଶ୍ଚିନ୍ ଆନ୍ସର ଯିମା ଏବେ ପିଲେ। 4 ନମ୍ବର କ୍ୱେଶ୍ଚିନ୍ କେ ଆସଲ। ଇନେ କାଣା ପଚରିଛେ? ନିମ୍ନଲିଖିତ କେଉଁ ଗୁଡ଼ିକ 5ର ଗୁଣିତକ? ଗୁଣିତକ ବୋଲେ ଜାନିଛ କି ରେ? ପଣିକିଆ ପଢିଛ କି ନାଇଁ ରେ? ଏ ପିଲେ, ପଣିକିଆ ପଢିଛ କି ନାଇଁ ଗା? ଇଂଲିଶରେ କାଁ ବୋଲୁଛେ? Which of the following, ଇମାନଙ୍କର ଭିତରୁ କେନ୍ଟା ଆର୍ ମଲ୍ଟିପୁଲ୍ସ ଅଫ? ଗୁଣିତକ ବୋଲବ ଯାହା, ମଲ୍ଟିପୁଲ ବୋଲବ ତାହା। କାଣା ବୋଲବ? ମଲ୍ଟିପୁଲ। କାଁ ବୋଲସ ରେ ପିଲେ? ମଲ୍ଟିପୁଲ। ମଲ୍ଟିପୁଲ ବୋଲେ ଗୁଣିତକ। ତ 5, 5ର ଗୁଣିତକ ମାନେ କିଏ କିଏ ରେ? 5କ ପଣିକିଆ ଜାନିଛ କି ନାଇଁ ସବୁ? 5 ଏକେ 5, 5 ଦୁଣେ 10, 5 ତିରି 15, 5 ଚଉ 20, ଏନ୍ତା ଚାଲସି କି ନାଇଁ? ତ ଏନ୍ତା ଧାଡ଼ାଧଡ଼ ଫଟାଫଟ ଚାଲସି କି ନାଇଁ? 5 ପଞ୍ଚା 25, 5 ଛଅ 30, 5 ସତା 35, ଏନ୍ତା ଚାଲସି କି ନାଇଁ? ଇଟା ଫଟାଫଟ, ଫଟାଫଟ, ଫଟାଫଟ ଚାଲବା। Yes or no, all of you? ତ ଗୁଣିତକ କାହେ କହୁଛନ୍? 5ର ଗୁଣିତକ ମାନେ ଇଟା ଗୁଟେ ଗୁଣିତକ ହେ 5ର, ହେଲା? ଇଟା ଗୁଟେ ଗୁଣିତକ ହେ, ଇଟା ଗୁଟେ ଗୁଣିତକ 5ର, ଇଟା ଗୁଟେ ଗୁଣିତକ, ଇଟା ଗୁଟେ ଗୁଣିତକ, ଇଟା ଗୁଟେ ଗୁଣିତକ, ଏନ୍ତା ଡଟ୍ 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 ଆଗକେ ବି ଚାଲବା। ସବୁ ଯାକ ଗୁଣିତକ ମାନେ ଗୁଟେ ପରେ ଗୁଟେ, ଗୁଟେ ପରେ ଗୁଟେ ଚାଲବେ। ତାହେଲେ କାଣା ହେବା ରେ ପିଲେ? ତାହେଲେ ଆନ୍ସର କେନ୍ଟା ହେବା ରେ ପିଲେ? ଜଲଦି କୁହ। ତ ଇ ଭିତରେ ଦେଖ, ଅପସନ କେନ୍ଟା ହେବା? ଅପସନ ହେଲା କି ନାଇଁ? 5 ଏକେ 5, 5 ଦୁଣେ 10, 5 ତିରି 15, 5 ଚାଉ 20। ତ ଇନେ ଦେଖ ପିଲେ, ଆମେ ଏଲିମିନେସନ ମେଥଡ ବି ୟୁଜ କରି ପାରଥିନା। ଏଲିମିନେସନ ମାନେ କେନ୍ତା କରି ଅପସନ କେ ହଟାମା। ଅପସନ କେ କେତେ ହଟାମା ଦେଖ, 5 କନେ ଡାଇରେକ୍ଟ 15 ଆସବା କେଁ? ଇଏ ତ ନାଇଁ ହୋଗା। 5 ଏକେ 5, 5 ଦୁଣେ 10, 5 ତିରି 15, ତାପରେ 5 24 ହେଲା, ଇଏ ନାଇଁ ହୋଗା। କାଁ ଲାଗି? 5କ ପଣିକିଆରେ 24 ଅଛେ କେଁ? ନାଇଁ ଆସେ। ତ ଇନେ ଦେଖ, ଇଟା 21 ଆସଲା, ଇଟା ହେବା କେଁ? ନାଇଁ ହେ। ତ C is the correct answer। କେନ୍ଟା ହେବା ଆଜ୍ଞା? C ହେବା। କାଁ ହେବା ରେ? 5, 10, 15, 20। ଓକେ, ତ C option ହଉଛେ ଆମର କରେକ୍ଟ ଆନ୍ସର। କାଣା? C ହଉଛେ ଆମର କରେକ୍ଟ ଆନ୍ସର। ତାହେଲେ 5ର ଗୁଣିତକ ମାନେ କିଏ କିଏ? ଇଟା ଯେନ୍ କହିଲେ ନାଇଁ କେଁ, 5, 10, 15, 20, 25, 30, 35, ଏନ୍ତା ଆଗକେ ବି ଫଟାଫଟ ଧଡ଼ାଧଡ଼ ଚାଲିତେଲ୍ ଯିବା। ହଁ କି ନାଇଁ? ଚାଲିତେଲ୍ ଯିବା। ବୁଝି ପାରଲ? ଯଦି ବୁଝି ପାରଲ, ତାହେଲେ ୟେସ୍ ସାର୍ ଲେଖିଦିଅ। ଯଦି ମଜା ଲାଗୁଛେ, ତାହେଲେ ସେସନକେ ସେୟାର କରିଦିଅ, କ୍ଲାସକେ ସେୟାର କରିଦିଅ। ତମର ଭଲିଆ ଭାଇମାନେ ବି ଦେଖବାର୍ ଲାଗି ଚାନ୍ସ ପାଇବେ, ସେମାନେ ବି। ତ ନେକ୍ସଟ କ୍ୱେଶ୍ଚିନ୍ ଆମର ଦେଖ ପିଲେ, ବହୁତ ବେହତରିନ ମଜାଦାର କ୍ୱେଶ୍ଚିନ୍ ପଡୁଛେ। 2 ଓ 3ର ସାଧାରଣ ଗୁଣିତକ ଗୁଡ଼ିକ କିଏ କିଏ ହେବେ ବାହାର କର ବୋଲଛେ। ତ କାଁ ବୋଲଛେ? କିଏ କିଏ ହେବେ ବାହାର କର। ତ ଇଂଲିଶରେ କାଁ ବୋଲା? Which of the following, ଏମାନଙ୍କର ଭିତରୁ କେନ୍ଟା କମନ? କମନର ଅର୍ଥ ହେଲା ସାଧାରଣ। କମନର ଅର୍ଥ ହେଲା ଇଟା ସାଧାରଣ କହେବ ଯାହା, କମନ କହେବ ତାହା। ମଲ୍ଟିପୁଲ ହଉଛେ କାଣା? ଗୁଣିତକ। ମଲ୍ଟିପୁଲ, ଇଟା ହଉଛେ ମଲ୍ଟିପୁଲ ହେଲା ଗୁଣିତକ, କମନ ହେଲା ସାଧାରଣ। ତାପରେ ହେଲା 2 ଆଣ୍ଡ 3, 2 ଓ 3ର। ବୁଝିପାରିଲ କି ନାଇଁ? ତାହେଲେ ସେ କହୁଛେ କାଣା, 2 ଆଉ 3ର ସାଧାରଣ ଗୁଣିତକ ମାନେ କିଏ କିଏ ହେବେ? ଜଲଦି ଯଦି ତମେ ଟିକେ କହେତ ବୋଲେ ଆମର ମନ ଟିକେ ଖୁସି ହେଇଯାଏତା ବୋ। କେନ୍ତା ହେତା? ଖୁସି ହେଇଯାଏତା। ତ ଦେଖ, ତାହେଲେ ଆମେ ଦେଖ, ଦୁଇ ଜଣ ଭିତରେ କମନ ବୋଲେ କାଁ କରମା ରେ ପିଲେ? 2 ଗୁଣନ କାଁ କରିଦମା? 3। କେତେ ହେଲା? 6। ତ ଏବେ ବର୍ତ୍ତମାନ 6ର ଯଦି ଆମେ ଯେନ୍ଟା 2ରେ ବି ଅଛେ, ଯେନ୍ଟା 3ରେ ବି ଅଛେ, ସେଟା 6ରେ ବି ଅଛେ। ତ ସିଧା ଆମେ କହେବାକେ ଗଲେ ପିଲେ, ସିଧା ଆମେ କେତେ 6ର ଗୁଣିତକ ବାହାର କରବାର ଷ୍ଟାର୍ଟ କରମା। ତ 6ର ଗୁଣିତକ କେନ୍ତା ଆଏସି ମୁଇଁ ବତଉଛେଁ। ଦେଖ, 6ର ଗୁଣିତକ ଦେଖ, ଦେଖାଯାଉଛେ କି ନାଇଁ? 6 ଏକେ 6, କଲର ଟିକେ ଚେଞ୍ଜ କରିଦମା ଡଟ୍‌ର। ଦେଖ, 6 ଏକେ 6, 6 ଦୁଣେ 12। किधर लिखेंगे? ହଁ, ନା। 6 ଏକେ 6, 6 ଦୁଣେ 12, 6 ତିରି 18, 6 ଚାଉ 24, 6 ପଞ୍ଚା 30, 6 ଛକ 36, 6 ସତା 42, 6 ଅଷ୍ଟା 48, ଏନ୍ତା ଚାଲସି କି ନାଇଁ? ହଁ କି ନାଇଁ? ତ ଦେଖ ପିଲେ, ଇ ଭିତରେ କେନ୍ କେନ୍ଟା ଅଛେ ଦେଖ, ଅଲ୍ ଅଫ୍ you. ହଁ ସାର୍ ଦେଖୁଛୁଁ ଯେ ବୁଝି ନାଇଁ ପାରବାର୍, କେନ୍ତା କେନ୍ତା ବୋଲୁଛନ୍ ଆପଣ ଯେ, ହେନ୍ତା ଭାବୁଛ କେଁ? ଇଟା ହଉଛେ ତାର ଗୁଣିତକ ମାନେ କି ନାଇଁ, 6ର, 6, 12, ଇଟା 18, 18 ଅଛେ, 18, ତାପରେ ହେଲା 24, 30, 36, 42, 48। ତ ଦେଖ ପିଲେ, 6, 12, 18, 24 ଅଛେ କି ନାଇଁ? 6, 18 ଅଛେ, 24 ଅଛେ, 6 ଛକ 36 ଅଛେ, ଇନେ 21 ଆସଲା ନା, ଇ होगा କେଁ? नहीं होगा। ଇନେ 2, 3 ଅଛେ, होगा କେଁ? नहीं होगा। 10, 9 ଅଛେ କେଁ? नहीं होगा। ତ A is the correct answer କି ନାଇଁ? 6, 18, 24 ଆଉ 36। 6, 18, 24 ଆଉ 36, ଇ ଅପସନ୍ ମାନେ ନାଇଁ ହିଅନ୍। ବୁଝିପାରିଲ କି ନାଇଁ? ତ 2 ଓ 3ର ସାଧାରଣ ଗୁଣିତକ କହିଲେ 2 ଆଉ 3ର ବାହାର କରି ନେମା। କାଁ କରି ନେମା? ବାହାର କରି ନେମା। ହଁ କି ନାଇଁ? କାଁଥି ଲାଗି ବୁଝିପାରିଲ କି ନାଇଁ? ତମକୁ ଯଦି ମନେ ମନେ ଗୁଟେ ଆସିଥିତା, ଆଜ୍ଞା, ଆପଣ ଯେନ୍ କହିଲେ, ତ ଇଟା 2 ଆଉ 3 କାଁଥି ଲାଗି ନେଲେ, ଇଟା ଆଇଡିଆ ଆସଲା କି ନାଇଁ? ଇଟା ଆକ୍ଚୁଆଲି କାଣା କୁହାହେଇଛେ ଦେଖ ପିଲେ, ତ କମନ ବାହାର କରବାର ଅଛେ କି ନାଇଁ? କମନ ମଲ୍ଟିପୁଲ ଯଦି ବାହାର କରବାର ଅଛେ, ତ ଇ ଯେନ୍ 2 ଆଉ 3ର ଲସାଗୁ କାଁ କରବାର ଅଛେ? 2 ଆଉ 3ର ଲସାଗୁ ବାହାର କରବାର ଥିଲା କି ନାଇଁ? କାଁ କରବାର ଅଛେ? 2 ଆଉ 3ର ଲସାଗୁ। ତ 2 ଆର୍ 3ର ଲସାଗୁ ତ ନାଇଁ ବାହାରେ, କେନ୍ ପଣିକିଆ ନେ ଅଛେ କେଁ? ତେଣୁକରି ଆମେ କାଁ କହେସନ୍, ଯଦି ଲସାଗୁ ଯଦି ନାଇଁ ବାହାରୁଲା କେନ୍ ସଂଖ୍ୟାର ବୋଲେ ଦୁଇଟା ସଂଖ୍ୟାକେ ଗୁଣନ କରିଦବ। ବୁଝିଲ କି ନାଇଁ? ଆର୍ ସେଥିଲାଗି ଇ 6କେ ଗୁଣନ କରିକିନା ଲସାଗୁ ବାହାର କରିକିନା ଇଟା ବାହାର କରିଦିଆଲା, 6ର ତାର ଗୁଣିତକ ମାନେ ବାହାର କରନା। ଓକେ, ଅଲ୍ ଅଫ୍ you. ହଁ ସାର୍, ହେଲା, ଜାନି ହେଲା, ହେନ୍ତା କି ନାଇଁ? ନେକ୍ସଟ କ୍ୱେଶ୍ଚିନ୍‌କେ ଯିମା ପିଲେ। ଦେଖ, କ୍ୱେଶ୍ଚିନ୍ ନମ୍ବର 6 ଆସଲା, ଫଟାକ କରି ଆନ୍ସର ଦିଅ। ଇନା କ୍ୱେଶ୍ଚିନ୍ କାଁ ହଉଛେ? ଯଦି ଲବ ହର ଠାରୁ ଅଧିକ ହୁଏ, କାଁ ବୋଲଛେ? ଲବ କାଣା ଅଛେ? ଅଧିକ ହେବା। କାହା ଠାନୁ? ହର ଠାନୁ। ତାହେଲେ ଏଇ ଭଗ୍ନାଂଶକୁ ଡ୍ୟାସ୍ କୁହାଯାଏ। ଏଟା କାଁ ଭଗ୍ନାଂଶ କୁହାଯାଏସି? ଦେଖ ପିଲେ, ଯଦି ଲବ ବଡ଼ ହେବା, ହର ସାନ ହେଲେ ସେ ଭଗ୍ନାଂଶକେ କାଣା କୁହାଯାଏସି? ଆମେ ଦେଖୁ ଇଂଲିଶରେ କାଁ ହଉଛେ। If the numerator, numerator ବୋଲେ କାଣା ରେ ପିଲେ? ନ୍ୟୁମରେଟର, that is called ଲବ। ହେଲା, ଗ୍ରେଟର ବୋଲେ ଗ୍ରେଟର ଦେନ୍ ଡିନୋମିନେଟର। ଡିନୋମିନେଟର ବୋଲେ କିଏ ରେ? ହର। କିଏ? ଡିନୋମିନେଟର ବୋଲେ ହର। Then the fraction. Fraction କହିଲେ କାଣା ବୁଝଛ ରେ ପିଲେ? ଫ୍ରାକ୍ସନ କହିଲେ ଆଜ୍ଞା ଭଗ୍ନାଂଶ, ଆଜ୍ଞା ଜାଣିଛୁ, ହଁ କି ନାଇଁ? ଫ୍ରାକ୍ସନ କହିଲେ ଭଗ୍ନାଂଶ is called. ତାହେଲେ ସେ ଭଗ୍ନାଂଶକେ କାଁ କୁହାହେସି? ଯଦି ନ୍ୟୁମରେଟରକେ ଯଦି ମୁଇଁ n ଲେଖଲି ଆଉ ଗ୍ରେଟର ଦେନ୍ ଡିନୋମିନେଟର ଯଦି ଆସଲା, ତାହେଲେ ସେ କେସରେ କାଣା ହେସି? ଦେଖ, ତମକୁ ଗୋଟେ ବଢ଼ିଆ ଏକ୍ଜାମ୍ପଲ ଦେଇକରି କହୁଛେଁ, ହେଲା। ଟିକେ ବୁଝ, ପେସେନ୍ସର ସହିତ ଟିକେ ବୁଝ, କାଣା ବତଉଛେଁ ଦେଖ। ତ ଆକ୍ଚୁଆଲି ଇନେ କ୍ୱେଶ୍ଚିନ୍ କହିଛେ, ମନେ କର ଏଇଟା ହେଲା 15 ବାଇ 4। ତ ଇନେ କାଣା ହେଲା? 15 ହଉଛେ କାଣା? ଗ୍ରେଟର ଦେନ୍ 4, ହଁ କି ନାଇଁ? ଏକ୍ଜାମ୍ପଲ ଗୁଟେ ନେଇଛେଁ ମୁଇଁ, ବୁଝ ହେଲା। ତ ଇଟା ହଉଛେ କାଣା? ଇଟା ହଉଛେ ଲବ, ଆଉ ତଲଟା ହଉଛେ କାଣା ହେଲା? ହର, ହଁ କି ନାଇଁ? ତ ଯଦି ଲବ ଯଦି ବଡ଼ ହେଲା ହର ଠାନୁ, ତାହେଲେ ସେ ଭଗ୍ନାଂଶ କାଁ କୁହାଯିବା? ଗୁଟେ ପ୍ରପର ଭଗ୍ନାଂଶ କେଁ? ତମର ପାଖେ ଇ 15 ବାଇ 4ର ଅର୍ଥ କାଣା ବୁଝୁଛ ପିଲେ? ବୁଝ, ଏକ୍ଜାମ୍ପଲ ହେଲା, ତମର ପାଖେ ଚାର ଭାଗ ଅଛେ, ଚାର ଭାଗ ଅଛେ କି ନାଇଁ? କେତେ ଅଛେ? ତଲେ ଯେତେଟା ଅଛେ, ଏଟା ଭାଗ ପକାସ, ହେଲା, ବୁଝଲ? ଚାର ଭାଗ ଅଛେ, କେତେ ଭାଗ? ଭାଗେ, ଦୁଇ ଭାଗ, ତିନ ଭାଗ, ଚାର ଭାଗ। ଚାର ଭାଗ ଅଛେ କି ନାଇଁ ତମର ପାଖେ? ତାହେଲେ 15 ଜଣକେ କେନ୍ତା କରି ଭାଗ କରବ ରେ? କରି ହେବା କେଁ? ନାଇଁ କରି ଆଜ୍ଞା। କେନ୍ତା କରି? ଏଇଟା ଗୁଟେ ଆପଣ ତ ଅସମ୍ଭବ କଥା କହୁଛନ୍। ଚାର ଜଣ ଲାଗି ଭାଗ ପକେଇଛୁଁ, ଆସିଗଲେ 15 ଜଣ, କେନ୍ତା ହେବା? ଦେଇ ହେବା କେଁ ସବକୁ? ନାଇଁ ଦେଇ ହୁଏ। ତ ତେଣୁ କରି ସେଟା ଗୁଟେ ମାନେ ରିଏଲ ଭଗ୍ନାଂଶ ହେଇଥିବା କେଁ? ନାଇଁ, ସେଟା ହଉଛେ ଅପ୍ରକୃତ ଭଗ୍ନାଂଶ। ଏଟା ହେଲା ଇମ୍ପ୍ରପର ଫ୍ରାକ୍ସନ। କାଣା ବୋଲସନ୍ ଇଂଲିଶରେ? ଅପ୍ରକୃତ ଭଗ୍ନାଂଶ କାଣା ବୋଲସନ୍? ଇମ୍ପ୍ରପର ଫ୍ରାକ୍ସନ। କାଁ କହେସନ୍? ସମ ଭଗ୍ନାଂଶ ନାଇଁ କୁହାଯାଏ, ପ୍ରକୃତ ଭଗ୍ନାଂଶ ନାଇଁ କୁହାଯାଏ, ଏକକ ଭଗ୍ନାଂଶ ନାଇଁ କୁହାଯାଏ। ମନେ ଆସୁଥିବା ଯେ ଆଜ୍ଞା, ତାହେଲେ ପ୍ରକୃତ ଭଗ୍ନାଂଶ କେନ୍ତା? ଯଦି ହେଟା ଯଦି 4 ବାଇ 15 ହେଇଥିତା, ତାହେଲେ ଏଇଟା ହେଇଯାଇଥିତା କାଣା? ପ୍ରକୃତ ଭଗ୍ନାଂଶ ହେଇଯାଇଥିତା। ବୁଝିପାରିଲ କି ନାଇଁ? ନାଇଁ ବୁଝିପାରିଲ, ଭିଡିଓକେ ଟିକେ ସ୍ଲୋ କର, ଆର୍ ଥରେ ଦେଖ, କ୍ଲିୟର ବୁଝିବ। ସତ୍ କହେବାକେ ଗଲେ ଗୁଟେ ପ୍ରକୃତ ଭଗ୍ନାଂଶ କେତେବେଲେ ହେବା? ଯେତେବେଲେ ହରଟା ସବୁବେଲେ ବଡ଼ ଥିବା। ପ୍ରକୃତ ଭଗ୍ନାଂଶ କେତେ ହେବା? ସବୁବେଲେ ହର ବଡ଼ ହେବା। କାହା ଠାନୁ? ଲବ ଠାନୁ। କାହା ଠାନୁ ବଡ଼ ହେବାର ଅଛେ? ଲବ ଠାନୁ ବଡ଼ ହେବାର ଅଛେ ହରଟା। ତେବେ ଆମେ କହେମା ପ୍ରକୃତ ଭଗ୍ନାଂଶ, ରିଏଲ, ବୁଝିପାରିଲ କି ନାଇଁ? ଯେଟା କି ଆମର ପ୍ରପର ଫ୍ରାକ୍ସନ। ପ୍ରକୃତ ଭଗ୍ନାଂଶ କାଁ କହେସନ୍ ନା ପ୍ରପର ଫ୍ରାକ୍ସନ। ଏଟା ନାଇଁ କୁହାହେଇଛେ କେଁ ପ୍ରପର ଫ୍ରାକ୍ସନ? ତ ଫାଇନାଲି ଅଲ୍ ଅଫ୍ you ଜାନଲ ଯେ ଆଜ୍ଞା, ଆପଣ ତ କହିଦେଲେ ଇମ୍ପ୍ରପର ଫ୍ରାକ୍ସନ ଆଉ ଅପ୍ରକୃତ ଭଗ୍ନାଂଶ ହେବା ଆଉ, ହେଲା କି ନାଇଁ? ନେକ୍ସଟ କ୍ୱେଶ୍ଚିନ୍‌କେ ଆମେ ବର୍ତ୍ତମାନ ଯିମା। ତ ଅଲ୍ ଅଫ୍ you ଯିଏ ଯିଏ ବି କ୍ୱେଶ୍ଚିନ୍ ଆନ୍ସର ଦେବାର୍ ଲାଗି ଚାହୁଁଛ, ଜଲଦି ଦିଅ। କିଏ କରିପାରୁଛ, କିଏ କରିପାରୁଛ, କିଏ ନାଇଁ କରିପାରବାର୍? ହେଲା, ତ ଇଟା ଦେଖ, ଇଟା କେନ୍ତା ମସ୍ତ କ୍ୱେଶ୍ଚିନ୍ ଗୁଟେ ଆସିଛେ ରେ, ପୁରା ଧଡ଼ାଲ କରି ଆନ୍ସର ବାହାରବା। ମାନେ 28.7କୁ ସମତୁଲ ଅଟେ, ତାର କାହାର ସାଙ୍ଗେ ସମତୁଲ ଅଟେ? ଇନା କାଣା ଦେଇଛେ? 28.7 is equal to କାହାର ସାଙ୍ଗେ ସମାନ ହେବା? ତ ଦେଖ ପିଲେ, ଇନା କାଣା ଅଛେ ରେ? ଦଶମିକ କାଣା ଅଛେ? ଦଶମିକ ନେ ଅଛେ, କାଁଥି କନଭର୍ଟ କରବାର ଅଛେ? ଭଗ୍ନାଂଶ ବନାବାର ଅଛେ। ବୁଝିଲ କି ନାଇଁ? କାଁ ବନାବାର ଅଛେ? ଦଶମିକ ନୁ ଭଗ୍ନାଂଶ ବନାବାର ଅଛେ। ଦଶମିକ କେତେ ଅଛେ? 28.7 ଅଛେ, ୟେସ୍ ଅର୍ ନୋ? ତ ସବୁବେଲେ ଜାନିଛ, ଯଦି ଦଶମିକରେ ଏନ୍ତା ଅଛେ, ତମେ ପହଲା ଗୁଟେ ଷ୍ଟାଇଲ ମାରିକି ଲେଖବ, ଇ ଦଶମିକ ହଟେଇ ଦେବ ଆର୍ ସଂଖ୍ୟାକେ ଲେଖିଦେବ। କାଁ କରବ? 287, ପହଲା 287 ଲେଖିଦିଅ। ଲେଖିଦେଲ? ଲେଖିଦେଲ, ଓକେ। ତାର ତଲେ ଗାର ଗୁଟେ ଘିଚି ଦେବ। କାଁ କରବ? ତାର ତଲେ ଗାର ଗୁଟେ ଘିଚି ଦେବ। ଦଶମିକ ପରେ କେତେଟା ସଂଖ୍ୟା ଅଛେ? ଇ ଦଶମିକ ପରେ କେତେଟା ସଂଖ୍ୟା ଅଛେ? ଗୁଟେ ହିଁ ସଂଖ୍ୟା ଅଛେ। କେତେଟା ସଂଖ୍ୟା ଅଛେ ରେ? ଦଶମିକ ପରେ ଗୁଟେ ହିଁ ସଂଖ୍ୟା ଅଛେ। ତମେ ଦଶମିକର ଇଆଡ଼ଟା ନାଇଁ ଗଣନେ କାଁ? ଇ ଯେନ୍ ଦଶମିକ ଚିହ୍ନ ଅଛେ, ଇ ଦଶମିକର ଇ ସାଇଡ୍‌କେ ଦେଖବ। କାଁ କରବ? ଇଆଡ଼ର ସାଇଡ୍‌କେ ଦେଖବ। ତ ଦଶମିକ ପରେ ଗୁଟେ ସଂଖ୍ୟା କେତେ ଅଛେ? 7 ଅଛେ, ଗୁଟେ ହିଁ ସଂଖ୍ୟା ଅଛେ। ତାହେଲେ 1 ପରେ ଗୁଟେ ଶୂନ ବସେଇ ଦେବ। ବୁଝିଲ? କାଁ କଲ ନା, ଇ ଦଶମିକ ପରେ ଯେତେଟା ସଂଖ୍ୟା ଥିବା, 1 ପରେ ସେତେଟା ଶୂନ ବସାବ। ଦଶମିକ ପରେ ଇନେ କେତେଟା ସଂଖ୍ୟା ଥିଲା? ଗୁଟେ ସଂଖ୍ୟା ହେ, ସେଥିଲାଗି ଗୁଟେ ଶୂନ ବସାନା। 287/10 ଅଛେ କେଁ? 287/10। B ହଉଛେ କରେକ୍ଟ ଆନ୍ସର। କେତେ? 287/10। B answer is the correct. ହଁ କି ନାଇଁ? All of you. ହଁ ସାର୍ ବୁଝନୁ, ଆର୍ କେତେ କହେସନ୍ ଯେ ଆପଣ ବୋଲୁଛନ୍, ଏନ୍ତା ଭାବୁଛ କେଁ? ନେକ୍ସଟ କ୍ୱେଶ୍ଚିନ୍ ନେ ଚାଲ, ଧାଡ଼ାଲ କରି ଯିମା। ବୋରିଂ ଲାଗୁଛେ କେରେ ପିଲେ? ତମକୁ ନେ ଗୁଟେ କାହାଣୀ ଶୁନାମି, ହେଲା, ଏଇଟା ଆମର ସରି ସାରୁ ଆରୁ, ହେଲା। ତ ଇନା ଦେଖ ପିଲେ, ନା ପରିପୂରକ କୋଣର ସମଷ୍ଟି କାଣା ବୋଲୁଛେ? ପରିପୂରକ କୋଣର ସମଷ୍ଟି, ହେଲା, sum of supplementary angle, sum of supplementary angle. ତ ଦେଖ ପିଲେ, ପରିପୂରକ କୋଣର ସମଷ୍ଟି ସବୁବେଳେ ମନେ ରଖ, the sum of supplementary angle. Supplementary angle କାହାକେ କୁହାହେସି? ଯଦି କୌଣସି, ଦେଖ, ମନେକର ଗୁଟେ କୋଣ ତମକୁ ଦିଆହେଇଛେ, ଏନ୍ତା କୋଣ। କେନ୍ତା ଦିଆହେଇଛେ? ଏନ୍ତା, ଏନ୍ତା, ହେଲା, ଏନ୍ତା ଅଛେ କି ନାଇଁ? କୋଣ ଗୁଟେ ଏନ୍ତା ଅଛେ, ତ ଇଟା ଗୁଟେ କୋଣ ଆର୍ ଇଟା ଗୁଟେ କୋଣ, ହେଲା। ମନେକର ଇ ଦୁଇଟା, ଇ କୋଣ ମନେକର ଯେତେ ବି ହଉ, ଇ କୋଣ ଯେତେ ବି ହଉ, ଯଦି ମନେକର ଇ ଦୁଇଟା କୋଣ ହେଲା, କେତେ ହେଲା? ଇ ଦୁଇଟା କୋଣକେ ଯଦି ମିଶେଇ ଦେଲେ କେତେ ହେବା? ଯଦି 180 ଡିଗ୍ରୀ ହେଲା, ସେଟା କାଁ କହେସନ୍? ସପ୍ଲିମେଣ୍ଟାରୀ ଏଙ୍ଗେଲ ବା ପରିପୂରକ କୋଣ। କେତେ? ପରିପୂରକ କୋଣ। ଏନ୍ତା ଇଟାକେ ଗୁଟେ କୋଣ କୁହାହେସି, ଇଟା ଗୁଟେ କୋଣ। ଇ ଦୁଇଟା କୋଣକେ ମିଶେଇ ଦେଲେ, ଇ ଟୋଟାଲି ଦୁଇଟା କୋଣକେ ଯଦି ମିଶେଇ ଦେମା, ତାହେଲେ 180 ଡିଗ୍ରୀ ହେବାର ଅଛେ। ପରିପୂରକ କୋଣର ସମଷ୍ଟି ହେଲା। ବୁଝିପାରିଲ କି ନାଇଁ? ଇ ଦୁଇଟା କୋଣ ଯଦି ଆମେ ମିଶେଇ ଦେମା, ତାହେଲେ କାଁ ହେଲା? ସେଟା କହେସନ୍ sum of supplementary angle. Supplementary angle ମାନଙ୍କର, ବୁଝିପାରିଲ କି ନାଇଁ? ସମଷ୍ଟିଟା ସବୁବେଳେ କେତେ ହେଲା ରେ ପିଲେ? 180 ଡିଗ୍ରୀ। କେତେ? 180 ଡିଗ୍ରୀ। ପରିପୂରକ କୋଣର ସମଷ୍ଟି କେତେ ହେଲା? 180 ଡିଗ୍ରୀ ଆଜ୍ଞା। D is the correct answer. D for doll, D for doll. ହଁ କି ନାଇଁ? ସପ୍ଲିମେଣ୍ଟାରୀ ଏଙ୍ଗେଲ, ସପ୍ଲିମେଣ୍ଟ କୋଣର, ବୁଝିପାରିଲ କି ନାଇଁ? ହଁ ସାର୍, ବୁଝି ହେଲା। ନେକ୍ସଟ କ୍ୱେଶ୍ଚିନ୍ ଆମର ଦେଖ ପିଲେ, ହେଲା, ଆମେ ଯେତେବେଲେ ପୁରା ଥିଓରି କ୍ଲାସ କର୍ମା, ବହୁତ ବେହତରିନ ହିସାବରେ କର୍ମା, ହେଲା। ଯେହେତୁ ଏବେ କ୍ୱେଶ୍ଚିନ୍ ପ୍ରାକ୍ଟିସ କରା ହଉଛେ ନା, that's Y ଚେଷ୍ଟା କରା ହଉଛେ ଟିକେ ସଲଭ କରାବାର୍ ଲାଗି। କୌଣସି ଗୋଟେ ତ୍ରିଭୁଜର ସମସ୍ତ ବାହୁ ସମାନ ହେଲେ, ଗୋଟେ କୌଣସି ତ୍ରିଭୁଜ ହେଲା, ସମାନ ହେଲେ ତେବେ କି ପ୍ରକାର ତ୍ରିଭୁଜ କୁହାଯାଏସି? ମନେ ରଖ ପିଲେ, ଏଇଟା ଗୋଟେ ତ୍ରିଭୁଜ ମୁଇଁ ବନେଇଦେଲି, ହେଲା। ମନେକର ଇ ବାହୁ ବି ସମାନ ହେଲା, ଇ ବାହୁ ବି ସମାନ ହେଲା, ଇ ବାହୁ ବି ସମାନ ହେଲା। ଯଦି ଗୁଟେ ତ୍ରିଭୁଜର ସବୁ ବାହୁ ସମାନ ହେଲା, ଇଟା ସମାନ ହେଲା, ଇଟା ସମାନ ହେଲା, ଇଟା ସମାନ ହେଲା, ତାହେଲେ ଇ ତ୍ରିଭୁଜକେ କାଁ ତ୍ରିଭୁଜ କୁହାହେସି ରେ ପିଲେ? That is called ସମବାହୁ ତ୍ରିଭୁଜ। କାଁ ତ୍ରିଭୁଜ? ସମବାହୁ ତ୍ରିଭୁଜ। ଇଂଲିଶରେ କାଣା କୁହାଯାଏ? If all sides of a triangle, ଗୁଟେ ଟ୍ରାଇଙ୍ଗେଲର ସବୁ ସାଇଡ ଯଦି ସମାନ ହେଲା, equal, are equal, then it is a dash triangle, that it is a equilateral triangle. क्या बोलते हैं रे? समबाहु त्रिभुज। क्या बोलता है? समबाहु त्रिभुज। That is called equilateral triangle. କେଣା? ସମବାହୁ ତ୍ରିଭୁଜ, ହଁ କି ନାଇଁ? ତାହେଲେ ମନେ ଆସୁଥିବ ଆଜ୍ଞା, ତାହେଲେ ଇ ସମଦ୍ୱିବାହୁ ତ୍ରିଭୁଜ କେନ୍ତା ଦିଶସି? ଦେଖ ପିଲେ, ମୁଇଁ ବତଉଛେଁ, ଯେନ୍ ତ୍ରିଭୁଜର ଦୁଇଟା ବାହୁ ସମାନ, ଖାଲି ଦୁଇଟା ବାହୁ ସମାନ ଥିଲେ ତାକେ କାଁ କହେମା? ସମଦ୍ୱିବାହୁ ତ୍ରିଭୁଜ। Yes or no? Yes, sir. ତାହେଲେ ଆର୍ ଗୁଟେ ମନେ ଆସୁଥିବ, ତାହେଲେ ସମକୋଣୀ ତ୍ରିଭୁଜ କାହାକେ କୁହାହେସି? ଯଦି ଗୁଟେ ତ୍ରିଭୁଜର ଯେକୌଣସି କୋଣ ଯଦି ସମକୋଣ ଗୁଟେ 90 ଡିଗ୍ରୀ ଥିବା, ତାହେଲେ ଆମେ କାଁ କହେସାଁ? That is called ସମକୋଣୀ ତ୍ରିଭୁଜ। କାଁ କହେସନ୍? ଗୁଟେ ସମକୋଣୀ ବୋଲେ ଗୁଟେ କୋଣ ସମକୋଣ ଥିବାର ଅଛେ, ତ 90 ଡିଗ୍ରୀ ଥିବାର କଥା ଗୁଟେ କୋଣ, ତାହେଲେ ତାକେ ସମକୋଣୀ ତ୍ରିଭୁଜ କୁହାଯାଏ। ତାହେଲେ ବିଷମବାହୁ ତ୍ରିଭୁଜ କାହାକେ କହେମା? ଯେନ୍ ତ୍ରିଭୁଜ କେନ୍ ବାହୁ ସାଙ୍ଗେ ବି ସମାନ ନାଇଁ ଥାଏ, ସବୁ ବାହୁ ଅଲଗା ଅଲଗା, that is called ବିଷମବାହୁ ତ୍ରିଭୁଜ। ଓକେ, ବୁଝିପାରିଲ ତ? ତାହେଲେ ସମବାହୁ ତ୍ରିଭୁଜର କାଣା ହେଲା? ଗୁଟେ ତ୍ରିଭୁଜର ସବୁ ବାହୁ ଯଦି ସମାନ ଥିବା, ତାହେଲେ that is called ସମବାହୁ ତ୍ରିଭୁଜ। ଯଦି ବିଷମବାହୁ ତ୍ରିଭୁଜ, ତାହେଲେ ଯେନ୍ ତ୍ରିଭୁଜର କେନ୍ ବାହୁ ବି ସମାନ ନାଇଁ ଥାଏ, ସବୁ ବାହୁ ଅଲଗା ଅଲଗା ଥିସନ୍, ହେଲା। ଯେନ୍ତା ଇଟା ମନେକର 2 ହେଲା ବୋଲେ ଇଟା 3 ହେବା, ଇଟା 5 ହେଲା, ଏନ୍ତା ସେଣ୍ଟିମିଟର ଇ ବାହୁ ମାନେ। ତ ହେ ଭଳିଆ କଥା ଆମର ହେଲା ସମବାହୁ ତ୍ରିଭୁଜ କାଣା ହେବା? ଯଦି ମନେକର ଇଟା ଯଦି ଇଟା 3 ହେଲା ବୋଲେ ଇଟା ବି 3 ହେବା, ଇଟା ବି 3 ହେବା। ବୁଝିପାରିଲ କି ନାଇଁ? That is called ସମବାହୁ ତ୍ରିଭୁଜ। ତ ସବୁ ବାହୁ ସମାନ ହେଲେ ତାକେ କହେସନ୍ ସମବାହୁ ତ୍ରିଭୁଜ। D is the correct answer, ହେଲା। ଇଂଲିଶରେ କହେସନ୍ ଇକ୍ୱିଲାଟେରାଲ ଟ୍ରାଇଙ୍ଗେଲ। କାଁ କହେସନ୍? ଇକ୍ୱିଲାଟେରାଲ ଟ୍ରାଇଙ୍ଗେଲ। ତାହେଲେ ସମଦ୍ୱିବାହୁ ତ୍ରିଭୁଜକେ କାଁ ବୋଲସନ୍ ଇଂଲିଶରେ? ଆଇସୋସ୍କେଲ୍ସ ଟ୍ରାଇଙ୍ଗେଲ। କାଁ କହେସନ୍? ଆଇସୋସ୍କେଲ ଟ୍ରାଇଙ୍ଗେଲ୍ସ। ତାହେଲେ ଆମର ହେଲା ସମକୋଣୀ ତ୍ରିଭୁଜକେ ଇଂଲିଶରେ କାଁ ବୋଲସନ୍? That is called right angle triangle. କାଁ କହେସନ୍? Right angle triangle. ତାହେଲେ ଆମର ବିଷମବାହୁ ତ୍ରିଭୁଜକେ କାଁ ବୋଲସନ୍? That is called scalene triangle. କାଁ କହେସନ୍? ସ୍କାଲିନ୍। ବିଷମବାହୁ ସ୍କାଲିନ୍। ହଁ କି ନାଇଁ? ଆମେ JNV କେ ଯେତେବେଲେ ଯିମା ଭାଇ, ପଢ଼ମା, ଚିନ୍ତା କାଁ କରୁଛ? ଇ ଜିନିଷ ମାନେ ଶୁନିଥିବାର ଅଛେ ଯେ ଆଜ୍ଞା, ଆପଣ ଟିକେ ଟିକେ କହିଥିଲେ ଯେ ଆମକୁ ମଜା ଲାଗୁଥିଲା। ଆଦର୍ଶକେ ଯେତେବେଲେ ଯିମା ପାଠ ପଢ଼ି, ଇ ଜିନିଷ ମାନେ ତମେ ଫାଟାକ କରି ଦେଖବାର୍ ଲାଗି ପାଇବ। ତ ଦେଖ, କ୍ୱେଶ୍ଚିନ୍ କାଁ ବୋଲା? ଆୟତକ୍ଷେତ୍ର। ଆୟତକ୍ଷେତ୍ର କେନ୍ତା ଦିଶସି ରେ ପିଲେ? ଆୟତକ୍ଷେତ୍ର ଆଜ୍ଞା ଏନ୍ତା ଦିଶସି ଆଜ୍ଞା, ହଁ କି ନାଇଁ? ଇ ବାହୁ ଯେତେ ହେବା, ଇ ବାହୁ ସେତେ ହେବା, ଇ ବାହୁ ଯେତେ ହେବା, ଇ ବାହୁ ବି ସେତେ ହେବା। ବୁଝିପାରଲ? ମାନେ ବିପରୀତ ବାହୁ ସବୁବେଲେ ସମାନ ଥିସନ୍। କାହାର? ଆୟତକ୍ଷେତ୍ରର। ତ କହିଛେ ଯେ ଆୟତକ୍ଷେତ୍ରର କ୍ଷେତ୍ରଫଳ ହେଲା କେତେ ଦେଇଛେ? 208 ବର୍ଗ ସେମି। କାଣା ଦେଇଛେ? 208 ବର୍ଗ ସେମି। ତାହେଲେ ହେଲା ଲମ୍ବ କେତେ ଦେଇଛେ? ତାହେଲେ ଆମର ଲମ୍ବ କେତେ ଦେଇଛେ? 16 ସେମି। ହେଲେ ଏହାର ପ୍ରସ୍ଥ କେତେ ବୋଲିକରି ଆମକୁ କୁହ ବୋଲି କୁହାହେଇଛେ। ତ ଇଂଲିଶରେ କାଣା କୁହାହେଇଛେ ଦେଖ, the area of a rectangle is 208 square centimeter, its length ଦେଇଛେ କେତେ ନା 16 ସେଣ୍ଟିମିଟର, ତାହେଲେ ବ୍ରେଡ୍ଥ କେତେ ବାହାର କର ବୋଲି କହିଛେ। କିନ୍ତୁ ଆମେ ଗୁଟେ ସବୁବେଲେ ଜାନିଛାଁ ପିଲେ, ଇଟାକେ କାଁ କହେସନ୍? ଇଂଲିଶରେ ଇଟାକେ କହେସନ୍ ଲେନ୍ଥ, ଇଟାକେ କହେସନ୍ ବ୍ରେଡ୍ଥ, ଯେନ୍ତା LB। କିନ୍ତୁ ଓଡ଼ିଆରେ ଆମେ କାଣା କହେସାଁ ଯେ ଇଟାକେ କାଁ କହେସାଁ, ଇ ସାଇଡ୍‌କେ, ଇଟାକେ କହେସାଁ ଆମର ହେଲା ଦୈର୍ଘ୍ୟ, ଇଟାକେ କାଁ କହେସାଁ ଆମର ହେଲା ପ୍ରସ୍ଥ। ଓକେ, କାଁ କହେସାଁ ରେ ପିଲେ? ଦୈର୍ଘ୍ୟ ଆଉ ପ୍ରସ୍ଥ, ହଁ କି ନାଇଁ? ଯଦି ଆମର ହେଲା ଦୈର୍ଘ୍ୟ ପ୍ରସ୍ଥ ହେଲା, ତାହେଲେ क्या किया जा सकता है? ତ ଆମର ହେଲା ତାହେଲେ କ୍ଷେତ୍ରଫଳ କାଣା ହେଲା? କ୍ଷେତ୍ରଫଳ ଇକ୍ୱାଲ ଟୁ କାଣା ହେଲା? କ୍ଷେତ୍ରଫଳ ଇକ୍ୱାଲ ଟୁ କାଣା ପିଲେ? ଇଂଲିଶରେ କାଁ କହେସନ୍? ଏରିଆ, ହଁ କି ନାଇଁ? ତାହେଲେ କ୍ଷେତ୍ରଫଳ ଇକ୍ୱାଲ ଟୁ ଆମେ କାଣା କହେମା? ଲମ୍ବ ଗୁଣନ ପ୍ରସ୍ଥ। Yes or no? ଲମ୍ବ ଗୁଣନ ପ୍ରସ୍ଥ ହଉଛେ, ଇଟା ହେଲା କ୍ଷେତ୍ରଫଳର ଫର୍ମୁଲା। Yes or no? ତାହେଲେ ଆମକୁ କାଣା ଦରକାର ହେ ପିଲେ? କାଣା ଦରକାର ଆମକୁ? ଅଲ୍ ଅଫ୍ you ଜଲଦି କୁହ, କାଣା ଦରକାର ଆମକୁ? ନା ଆଜ୍ଞା, ଆମକୁ ପ୍ରସ୍ଥ ଦରକାର ହଉଛେ। ତ ପ୍ରସ୍ଥକେ ଆମେ ରଖିଦେମା, ଆର୍ ଜାଲାଟାକେ ସବୁ ଫଟାକ କରି ପଠେଇଦେମା। ତାହେଲେ ଆମର ହେଲା କାଣା ଦେଖ ପିଲେ, ପ୍ରସ୍ଥ ଇକ୍ୱାଲ ଟୁ ଇ ଲମ୍ବ କାଁ ହେଇକରି ଅଛେ ଇନେ? ଲମ୍ବ କାଁ ହେଇଛେ ଇନେ? ଲମ୍ବ ଇନେ ଗୁଣନ ହେଇକରି ଅଛେ, ଇଆଡ଼େ ଆସଲେ କାଣା ହେସି? ହରଣ ହେବା। ତ ଆଗରୁ ଇନେ ତ କ୍ଷେତ୍ରଫଳ ଅଛେ ନା ଅଲରେଡି, ହେଲା? କିଏ ଅଛେ? କ୍ଷେତ୍ରଫଳ ବାଇ କାଣା ହେବା? ଲମ୍ବ। ଠିକ ଅଛେ? ତାହେଲେ ଇନେ ଦେଖ ପିଲେ, ତାହେଲେ କ୍ଷେତ୍ରଫଳ କେତେ ପେଇଛ ରେ? 208। କେତେ ପେଇଛ? 208 ବର୍ଗ ସେମି। ଠିକ ଅଛେ? ତାହେଲେ ଲମ୍ବ କେତେ ପେଇଛ? 16 ସେଣ୍ଟିମିଟର, 16। ତାହେଲେ କେତେ ହେଲା କିରେ? ଜଲଦି କୁହ ପିଲେ, ଜଲଦି କୁହ। ଯଦି ଆମେ 208କେ 16 ନେ ଯଦି ହରଣ କର୍ମା, କେତେ ହେବା? ସମସ୍ତେ କଟେଇ ଜାନିଛ। ଯଦି ଇଟା କାଟି ନାଇଁ ଜାନବାର, କେନ୍ତା କରବ? 208 ଆଉ 16, 16କ ପଣିକାରେ ଯିବା, 16 ଏକେ 16, 4 ରହେଲା କି ନାଇଁ? ମାଇନସ୍ କରିଦେଲେ 48, 16 ତିରି 48, 0 ହେଲା। ତ କେତେ ପାଇଲା ଆମେ? 13। କିନ୍ତୁ ତମେ ଏନ୍ତା ନାଇଁ କାଟି କରି ବି ଏନ୍ତା ବି କାଟି ପାରଥିତ। କାଁ କରିଥିତ? 16 ଏକେ 16, 4 ରହିଲା, 16, 16 ତିରି 48। ଓକେ, 13 ହେଲା କି ନାଇଁ? 13। 13 କାଣା ହେବା? ସେଣ୍ଟିମିଟର, ସେମି। କାଣା? ସେମିର ଅର୍ଥ ହେଲା ସେଣ୍ଟିମିଟର। 13 ସେଣ୍ଟିମିଟର ଅଛେ କିରେ ଆନ୍ସରରେ? Okay, yes sir, D is the correct answer, D is the correct answer. ହଁ କି ନାଇଁ? D is the Correct answer. D is the correct answer. All of you. ହଁ ସାର୍, ବୁଝି ହେଲା, D ହଉଛେ କରେକ୍ଟ ଆନ୍ସର, D ହଉଛେ କରେକ୍ଟ ଆନ୍ସର, ହଁ କି ନାଇଁ? ଯେନ୍ ମାନେ ଇଂଲିଶ ମିଡିୟମ ଛୁଆ, ତାକର୍ ଲାଗି କାଣା କହି ଦଉଛନ୍, ଦେଖ ଟିକେ ଶୁନ। ତାକର୍ ଲାଗି ଇଜି ହେ। କାଣା ଦେଇଛେ ଇଂଲିଶ ମିଡିୟମ ଲାଗି? Length into breadth equal to କାଣା? ଏରିଆ, କ୍ଷେତ୍ରଫଳ। ଓକେ, ତାର ଲେନ୍ଥ କେତେ ପାଇଛ? ହେଲା, ଲେନ୍ଥ ପାଇଛ, ଆମର ଲେନ୍ଥ କେତେ ପାଇଛ ରେ ପିଲେ? 16। ବ୍ରେଡ୍ଥ ଜାନିଛ କେଁ? ନାଇଁ ଜାନବାର। ଏରିଆ କେତେ? ଏରିଆ ପାଇଛ 208, ହଁ କି ନାଇଁ? ତ ଆମେ କାଣା ଜାନଛାଁ, ଇଟା ଗୁଣନ ହେଇଛେ, ତ ଇଆଡ଼ୁ ଯଦି ବ୍ରେଡ୍ଥ ଇକ୍ୱାଲ ଟୁ କାଣା ହେବା? 208। ଇଟା କାଣା ଗୁଣନ ହେଇଛନ୍, ଇଆଡ଼େ ଆସଲେ ହରଣ ହେବା, 16, ସେମ୍ ଜିନିଷ। ତ ଇଟା କେତେ କାଟିଦେଲେ କେତେ ହେଲା? 13 is the correct answer, 13 centimeter. Okay, କେତେ ହେଲା? 13 ସେଣ୍ଟିମିଟର। ବୁଝି ପାରଲ କି ନାଇଁ? ଇଂଲିଶ, ଓଡ଼ିଆ କେନ୍ତା ମସ୍ତି ଲାଗୁଛେ, ବୁଝି ପାରଲ କି ନାଇଁ? ତମକୁ ମ୍ୟାଥ ପୁରା ମଜା ଲାଗିଯିବା। କାଣା ଲାଗିଯିବା? ମଜା ଲାଗିଯିବା। ଆଜ୍ଞା, ଆପଣ ତ ମସ୍ତ କହୁଛନ୍, ହେନ୍ତା ଭାବୁଛ କେଁ? ଭଲ୍ ଲାଗ୍ବା ବାବୁ, ହେନ୍ତା କାଁ ଚିନ୍ତା କରୁଛ? ଥିଓରି କ୍ଲାସ ଯେତେବେଲେ ଆମେ ପଢ଼ମା ନା ପିଲେ, ତମକୁ ପୁରା ଦିଲ ଖୁଶ ହେଇଯିବା, ହେଲା। କାଣା ହେବା? ଦିଲ ଖୁଶ ହେଇଯିବା। ତ ଇନା ଗୁଟେ ବଢ଼ିଆ କ୍ୱେଶ୍ଚିନ୍ ଗୁଟେ ଆସିଛେ, ଦେଖ ପିଲେ, ଯେ 3 ମିଟର 45 ସେଣ୍ଟିମିଟର କେତେ ମିଟର ସହ ସମାନ ବୋଲିକରି କହିଛେ, ହେଲା। କାଁ କହିଛେ? 3 meters 45 centimeter is equal to how many meters? ତ ଗୁଟେ ଜିନିଷ ଆମକୁ ଜାନବାର ଅଛେ ଯେ 1 ମିଟର ସମାନ କେତେ ସେଣ୍ଟିମିଟର? 1 ମିଟର ସମାନ କେତେ ସେଣ୍ଟିମିଟର ରେ? 100 ସେଣ୍ଟିମିଟର। ସେମି ଲେଖବ ଯା, ସେଣ୍ଟିମିଟର। ତ ଇଂଲିଶରେ କାଁ ବୋଲଛନ୍? 1 ମିଟର ସମାନ 100 ସେଣ୍ଟିମିଟର, ଏନ୍ତା ଲେଖସାଁ କି ନାଇଁ? 1 ମିଟରକେ 100 ସେଣ୍ଟିମିଟର। ତାହେଲେ ପିଲେ, ଇନା ଆମର କ୍ୱେଶ୍ଚିନ୍ କେନ୍ ଦିଆହେଇଛେ? 3 ମିଟର। 3 ମିଟର ଇକ୍ୱାଲ ଟୁ କେତେ ହେବା? 3 ଇଣ୍ଟୁ 100 ଇକ୍ୱାଲ ଟୁ କେତେ ହେଲା? 300 ସେଣ୍ଟିମିଟର ହେଲା କି ନାଇଁ? ତାପରେ ଇଟା ତ 45 ସେଣ୍ଟିମିଟର ତ ଅଛେ ନା ଆମର ପାଖେ, ଅଛେ କି ନାଇଁ? ତ ମିଶେଇ ଦେଲେ କେତେ ହେଲା? 345 ହେଲା, 345 ସେଣ୍ଟିମିଟର। ବାକି କ୍ୱେଶ୍ଚିନ୍ କାଁ କହିଛେ ଆମକୁ? ମିଟରରେ ପଚରାଇଛେ କି ନାଇଁ? ତ ମିଟରରେ ଯଦି ପଚରାଇଛେ, ଆମେ କାଁ କର୍ମା? 345କେ କେତେ କର୍ମା? 100 ନେ ହରଣ କରିଦେମା। ମିଟର ଜାନବାର୍ ଲାଗି କାଁ କର୍ମା? 100 ନେ ଆମେ ହରଣ କରିଦେମା। କେତେ ନେ କର୍ମା? 100 ନେ ହରଣ କରିଦେମା। 100 ନେ ଯଦି ହରଣ କଲେ କେତେ ହେବାରେ ପିଲେ? ସବୁ ଜାନିଛ, 1 ପରେ କେତେଟା ଶୂନ ଅଛେ? ଦୁଇଟା ଶୂନ ଅଛେ। ତାହେଲେ ଦଶମିକ ପରେ କେତେଟା ସଂଖ୍ୟା ରହେବା? ଦୁଇଟା ସଂଖ୍ୟା ରହେବା। 3.45 ମିଟର, 3.45 metre, 3.45 metre. B is the correct answer. କେନ୍ଟା ହେବା ଆନ୍ସର? ସରି, ସରି, 3.45 ମିଟର ହେବା। କେତେ ହେବା? 3.45 ମିଟର। ଯଦି ହେନ୍ତା ନାଇଁ ଜାନବାର ବୋଲେ ତମେ ଆରାମ ସେ ଇଜିଲି କରି ପାରବ ପିଲେ। ଦେଖ, 3 ମିଟର ତ ଅଲରେଡି ଅଛେ ନା, ହେନ୍ତା କି ନାଇଁ? 3 ମିଟର ତ ଅଲରେଡି ଅଛେ ନା। ଇ କ୍ୱେଶ୍ଚିନ୍ ଦେଖ, ଆରାମ ସେ, ଏତ୍କି ବି ଝଞ୍ଝଟ କରବାକେ ପଡ଼ବା କେଁ? ତମେ ହେଥିଲାଗି କ୍ୱେଶ୍ଚିନ୍ କଲା ବେଲେ ଧ୍ୟାନ ଦିଅ। ଆନ୍ସର କାଁ ଅଛେ? ମିଟର ନେ ଅଛେ କି ନାଇଁ? ତ ଇଟା ତ ମିଟର ଅଲରେଡି ଅଛେ ନା, ଇ ଯେନ୍ 45 ସେଣ୍ଟିମିଟରକେ ଆମକୁ ମିଟରରେ ବନାବାର ଅଛେ, ତ 100ରେ ହରଣ କରିଦେବ, କେତେ ହେଲା? 0.45 ମିଟର ହେଲା, ହେଲା, 0.45 ମିଟର। ତ ଇଟା କେତେ? 3 ମିଟର ଅଛେ ଆଉ 0.45, ତ 3 ମିଟର, 3 ମିଟର ପ୍ଲସ୍ 0.45 ମିଟର ମିଶେଇ ଦେଲେ କେତେ ହେଲା ରେ? ଇଟା ଯଦି ମିଶେଇ ଦବ କେତେ ହେଲା? 3.45 ମିଟର ହେଲା କି ନାଇଁ ଆନ୍ସର? ଏନ୍ତା କଲେ ବି ହଉଛେ, କିଛି ଅସୁବିଧା ନାଇଁ। ବେଶୀ ଦିମାଗ ବି ଲଗାବାକେ ନାଇଁ ପଡ଼େ, କ୍ୱେଶ୍ଚିନ୍ ତମର ହିସାବ ନେ ସଲଭ କରି ପାରବ, ଏନ୍ତା କିଛି ନାଇଁ ନା, ହେଲା। ଠିକ୍ ଅଛେ ପିଲେ, all clear? All clear? All clear? Theory class କଲା ବେଲକେ ମସ୍ତ ଲାଗବା, ହେଲା। ନେକ୍ସଟ କ୍ୱେଶ୍ଚିନ୍ କର। କେତୋଟି 25 ପଇସା ହେଲେ 1 ଟଙ୍କା ହବ? କେନ୍ତା ମଜା କ୍ୱେଶ୍ଚିନ୍ ଆସେ। How many 25 paise coin ମେକ୍ 1 ରୁପି। ତାହେଲେ କେତେଟା 25 ପଇସା ହେଲେ 1 ଟଙ୍କା ହେବା? ମନେ ରଖ ପିଲେ, 1 ଟଙ୍କାକେ କେତେ ପଇସା? ମନେ ରଖ, 1 ରୁପି। କାଣା ହେଲା? 1 ରୁପି। 1 ଟଙ୍କା, 1 ଟଙ୍କା କେତେ ପଇସା? 100 ପଇସା। କେତେ ପଇସା? 100 ପଇସା। ତାହେଲେ କେତେ କଲେ ହେବା ରେ? 100କେ କାଁ କରବ? ହରଣ କରବ। କାର୍ ସାଙ୍ଗେ? 25 ସାଙ୍ଗେ ହରଣ କରବ। 25 ଚାଉ 100। କେତେଟା 25 ପଇସି ହେଲେ ହେବା? ଚାରଟା 25 ପଇସି ଯଦି ହେବା ବଲେ ଆମର ଆନ୍ସର ଆସିଯିବା। ତମେ ଭାବୁଥିବ, ଆଜ୍ଞା, ଆମେ ତ ଜାନିଛୁଁ 1 ଟଙ୍କାକେ କେତେ ପଇସା? 100 ପଇସା। କେତେ ପଇସା? 100 ପଇସା। ତାହେଲେ ଆମେ କାଁ କର୍ମା? 100କେ 25 ନେ ହରଣ କରିଦବ। 25 ଚାଉ 100 ହେଲା କି ନାଇଁ? ଜିରୋ। ଚାରଟା। ଚାରଟା କଏନ୍ ଯଦି ହେଲା ବଲେ ଫଟାକ କରି ବାହାରି ଯିବା ଆନ୍ସର, ହେଲା। କେନ୍ତା ଇଜି ଇଜି କ୍ୱେଶ୍ଚିନ୍ ଆସିଛେ କି ନାଇଁ? ତ ଏ 2016ର କ୍ୱେଶ୍ଚିନ୍ ମାନେ ଇଜି ଟିକେ ପଡ଼ିଥିଲା କ୍ୱେଶ୍ଚିନ୍। ବାକି ନେକ୍ସଟ ଭିଡିଓ ସରି ହେଲା ନା ବୋ, ଆର୍ କେତେ ଆର୍, ହଁ କି ନାଇଁ? ତ ନେକ୍ସଟ କ୍ୱେଶ୍ଚିନ୍ ଏଟା ହେଲା, ନିମ୍ନଲିଖିତ କେଉଁ ଇଂରାଜୀ ଶବ୍ଦଟି ହେଲା, ଇ ଯେନ୍ ଇଂଲିଶ ଶବ୍ଦ ଲେଖା ହେଇଛେ କି ନାଇଁ, ZOOM, NOON, SOON, MOON, okay, 180 degree ଘୂର୍ଣ୍ଣନ କଲେ ମଧ୍ୟ ସମାନ ରହିବ। ତାହେଲେ ମନେ ମନେ ଭାବୁଥିବ, ଆଜ୍ଞା, 180 डिग्री कैसे होता है, कैसे होता है? ଦେଖ, ଇଟା ହଉଛେ ତ ଏନ୍ତା ଅଛେ କି ନାଇଁ? ଇନୁ ଇନକେ କେତେ ଡିଗ୍ରୀ ହେସି? 90 ଡିଗ୍ରୀ। ଇନୁ ଇନକେ କେତେ ହେସି? 90 ଡିଗ୍ରୀ। ଇ 90 90 ମିଶେଇ ଦେଲେ କେତେ ହେଲା? 180 ଡିଗ୍ରୀ। ମାନେ ପୁରା ଇନୁ ଷ୍ଟାର୍ଟ ହେଇକରି ପୁରା ଇ ପତେ ପହଞ୍ଚିବାର ଅଛି। ଯଦି ଏନ୍ତା ଯଦି ରୋଟେଟ୍ କଲେ କେତେ ଡିଗ୍ରୀ ହେଲା ଏଟା? 180 ଡିଗ୍ରୀ। ଯଦି ଏନ୍ତା ଯଦି କିନ୍ଦ୍ରାଲେ ବି ଯଦି ନେଇକେ ଗୁଟେ କାଣା ହେବା, ଏନ୍ତା କିନ୍ଦ୍ରାଲେ ବି ସମାନ ଦେଖାଯିବା। ଇଂଲିଶରେ କାଁ ବୋଲୁଛେ? Which of the following English words, ଇ ମାନକର ଭିତରୁ କେନ୍ ଇଂଲିଶ ୱାର୍ଡଟା ରିମେନ୍ସ ଦ ସେମ୍, ବୋଲେ ସମାନ ରହେବା, ଇଭିନ୍ କାଣା? After 180 degree rotation. Rotation ବୋଲେ ଘୂର୍ଣ୍ଣନ କରବାଟା ହେଲା। ଯଦି 180 ଡିଗ୍ରୀ ଯଦି ରୋଟେସନ କଲା ପରେ ବି କେନ୍ତା ରହେବା, କେତେ ରହେବା ରେ? ଏବେ କୁହ, ଏବେ ମୁଇଁ ଜାନବାର୍ ଲାଗି ଚାହୁଁଛେ ତମର ଆନ୍ସର କାଣା ଦେବ ବୋଲି ଭାବୁଛେ ମୁଇଁ, ଜଲଦି ଟିକେ ଦିଅ। ଆରେ ଦେଖ, କେନ୍ଟା ହେବା ରେ? Answer is NOON, ନୁନ୍। ନୁନ୍‌କେ ଯଦି ଏନ୍ତା କରି ଏନ୍ତା କିନ୍ଦ୍ରାଲେ ବି ସେ ନୁନ୍ ହେବା କି ନାଇଁ? କାଁ ଥିଲେ ଦେଖ, N ର ମିରର ଇମେଜ ବି ଏନ୍ତା, ଏନ୍ତା, ଏନ୍ତା ହେସି କି ନାଇଁ? ଏନ୍ତା ହେସି କେଁ? ଏନ୍ତା ନାଇଁ ବେଟା ମାନେ। ତ ନୁନ୍ ଗୁଟେ ଏଇଟା ୱାର୍ଡ ଯେନ୍ଟା କି ତାର ମିରର ଇମେଜଟା ବି ମାନେ ଇଂଲିଶର ଯେନ୍ ତାର, ବୁଝିପାରିଲ ନା? ଏଇଟା ମିରର ଇମେଜ ତ ନାଇଁ କୁହାଯାଏ, ଏନ୍ତା କରି ବୁଲାବା ହେବା, ଏନ୍ତା କରି ଏନ୍ତା ବୁଲାବା 180 ଡିଗ୍ରୀ। 180 ଡିଗ୍ରୀ ଯଦି ଏନ୍ତା କିନ୍ଦ୍ରୁଲା ଯଦି ବୋଲେ ନାଇଁ କେଁ, ଏନ୍ତା କରି କିନ୍ଦ୍ରାଲେ ନୁନ୍‌ଟା ସେମ୍ ଏକା ରହେବା। କାଏଁ ଜୁମ୍‌ଟା ହେଲା ଉଲ୍ଟି ଯିବା, ଏନ୍ତା ଉଲ୍ଟି ଯିବା, ସୁନ୍‌ଟା ବି ଉଲ୍ଟି ଯିବା, ମୁନ୍‌ଟା ବି ଉଲ୍ଟି ଯିବା। ଗୁଟେ ହିଁ B ଅଛେ, ଯେନ୍ଟା କି ଆମର ହେଲା ना उल्टेगा, आंसर होगा। ଓକେ, କାଣା ହେବା? 180 ଡିଗ୍ରୀ କେନ୍ତା ଜାନଲ ତ? ଆର୍ ଯଦି ଇଟା ସବୁ ମିଶେଇ ଦେଲେ କେତେ ହେବା ରେ? ଇଟା ମିଶେଇ ଦେଲେ ଇଟା ବି, ଇଟା 90 ଡିଗ୍ରୀ ହେଇଯିବା, ଇଟା ବି 90 ଡିଗ୍ରୀ ହେଇଯିବା। ବୋଲେ ଟୋଟାଲ ଯଦି ଏନ୍ତା ହେଲେ ଗୁଟେ ସର୍କଲ 360 ଡିଗ୍ରୀ, ବୁଝିପାରିଲ କି ନାଇଁ? ଗୁଟେ ବୃତ୍ତ କେତେ ଡିଗ୍ରୀରେ? ଗୁଟେ ବୃତ୍ତ ହଉଛେ 360 ଡିଗ୍ରୀ। ଇଟା 90 ଡିଗ୍ରୀ, ଇଟା 90 ଡିଗ୍ରୀ, ଇଟା 90 ଡିଗ୍ରୀ, ଇଟା 90 ଡିଗ୍ରୀ, ବୁଝିଲ କି ନାଇଁ? ଗୁଟେ ବୃତ୍ତ କେତେ ଡିଗ୍ରୀ? ମ୍ୟାକ୍ସିମମ୍ 360 ଡିଗ୍ରୀ। କେତେ ଡିଗ୍ରୀ? 360 ଡିଗ୍ରୀ। ବୁଝିପାରିଲ ପିଲେ? ଗୁଟେ ବୃତ୍ତ କେତେ? 360 ଡିଗ୍ରୀ। ତ ବୃତ୍ତର ତାର ଅଧା ଭାଗ ବୁଲବା ବୋଲେ ନୁନ୍ is the correct answer, NOON, ନୁନ୍। ବୁଝା ପଡ଼ଲା ସମସ୍ତଙ୍କୁ? ବୁଝି ହେଲା କି ନାଇଁ ବୁଝି ହେଲା? ହଁ, ବୁଝି ହେଲା ଆଜ୍ଞା। କେତେ କହେସନ୍ ଆପଣ ଯେ, ହଁ କି ନାଇଁ? ଓକେ, ହଁ, ମଜା आ गला ବୋ, ମଜା ଆସିଗଲା। ନେକ୍ସଟ କ୍ୱେଶ୍ଚିନ୍ ଦେଖ ପିଲେ, ଆମେ ପୁରା ଫରାଟେଦାର ଧମାକେଦାର ପଢ଼ମା, ହେଲା। ତ କାଣା କହୁଛେ? ଗୋଟିଏ ବର୍ଗ କ୍ଷେତ୍ରର ପରିସୀମା କେତେ? ହେଲା, କାଁ କହୁଛେ? ବର୍ଗ କ୍ଷେତ୍ର। ବର୍ଗ କ୍ଷେତ୍ରକେ କାଁ କହେସନ୍ ଇଂଲିଶରେ? ବୁଝିଲା ନା? ସ୍କୋୟାର। ସ୍କୋୟାର ବୋଲେ କାଣା? ବର୍ଗ କ୍ଷେତ୍ର। ବୁଝ ପିଲେ, ଇଂଲିଶ ୱାର୍ଡ ମାନେ very very important for you। କାଁ ଥିଲେ ଇଂଲିଶ ରଖିଛେଁ, ଯେହେତୁ ଓଡ଼ିଆ ମିଡିୟମ ଛୁଆ ଇଂଲିଶରେ ପଢ଼ଲା ବେଲକେ ବହୁତ ଭିଡ଼ ହେସି ଭାଇ, ପୁରା ଖତରନାକ, ଖତରନାକ ହେସି ହେଲା, ବୁଝିହେଲା ନି? ତ ତେଣୁକରି ତମକୁ ଇଜି କରୁଛେଁ। ପେରିମିଟର ବୋଇଲେ କାଣା ରେ ପିଲେ? ପରିସୀମା ବୋ, ପରିସୀମା। ପେରିମିଟର ଇକ୍ୱାଲ ଟୁ ପରିସୀମା। ବର୍ଗ କ୍ଷେତ୍ରକେ ସ୍କୋୟାର, ଏନ୍ତା କହେସନ୍ କି ନାଇଁ? ତାହେଲେ କହୁଛେ, what is the perimeter of a square? କାଁ କହୁଛନ୍? ଗୋଟେ ବର୍ଗ କ୍ଷେତ୍ରର ପରିସୀମା କେତେ? ତାହେଲେ ଆଜ୍ଞା, ବର୍ଗ କ୍ଷେତ୍ର ଦିଶସି କେନ୍ତାଟା ଚିତ୍ର? ଦେଖ ପିଲେ, ବର୍ଗ କ୍ଷେତ୍ର ହେଲା ଇ ବାହୁ ଯେତେ ଦୈର୍ଘ୍ୟ ହେବା, ଇ ବାହୁ ବି ସେତେ ହେବା, ଇ ବାହୁ ବି ସେତେ ହେବା, ଇ ବାହୁ ବି ସେତେ ହେବା। ମନେକର ଇ ବାହୁ ଯଦି A ହେଲା ବୋଲେ ଇଟା ବି A ହେବା, ଇଟା ବି A ହେବା, ଇଟା ବି A ହେବା। ବୁଝି ପାରଲ? ଯଦି ମନେକର ଗୁଟେ ବର୍ଗ କ୍ଷେତ୍ରର ଯଦି ଇ ବାହୁ ଯଦି 4 ସେଣ୍ଟିମିଟର ହେଲା ବୋଲେ ଇଆଡ଼େ ବି 4, ଇଆଡ଼େ ବି 4, ଇଆଡ଼େ ବି 4। ତମେ ବୋଲୁଥିବ, ଆଜ୍ଞା, ଆପଣ ତ କାଟୁଛନ୍, ଚିତ୍ର ଟେଢ଼ା ମେଢ଼ା ହଉଛେ। ଆରେ ଭାଇ, ମୁଇଁ ଦେଖାବାର୍ ଲାଗି କାଟୁଛେଁ, ଏନ୍ତା କିଛି ନାଇଁ ସେ ହେଲା, କିନ୍ତୁ ସବୁ ସାଇଡ୍ ସମାନ ଥିସି। ବୁଝିଲ? କିଏ ତମେ କ୍ୟୁବ ଦେଖିଛ କି ନାଇଁ? ତାହେଲେ ବର୍ଗ କ୍ଷେତ୍ର ପରିସୀମା। ତ ଯଦି ମନେକର ଗୁଟେ ପିଲା ପରିସୀମା ଯଦି ଫର୍ମୁଲା ଯଦି ନାଇଁ ଜାନବାର, କେନ୍ତା କରବା ରେ ପିଲେ? ମୁଇଁ ଦେଖ କାଟି ଦଉଛେଁ। ଇଟା ହଉଛେ ବର୍ଗ କ୍ଷେତ୍ର, ଠିକ ଅଛେ କି ନାଇଁ? ତ ଇଟା ଗୁଟେ ବାହୁ, ଇଟା ଗୁଟେ ବାହୁ, ଇଟା ଗୁଟେ ବାହୁ, ଇଟା ଗୁଟେ ବାହୁ କି ନାଇଁ? ତ ବର୍ଗ କ୍ଷେତ୍ରର ପରିସୀମା କାଣା? 4 ଗୁଣନ ବାହୁ, ବୁଝିଲ କି ନାଇଁ? ଇକ୍ୱାଲ ଟୁ ପରିସୀମା। ତମେ ମନେ ମନେ ଭାବୁଥିବ, 4 ଗୁଣନ ବାହୁ କେନ୍ତା କରି ହେଲା? ଦେଖ ପିଲେ, ଇଟା A, ଇଟା A, ଇଟା A ଆର୍ ଇଟା A। କେତେଟା A ରେ? A plus A plus A plus A। କେତେ ହେଲା? 4A ହେଲା କି ନାଇଁ? ବୁଝିପାରିଲ କି ନାଇଁ? ତ ଇଟା କେତେ ହେଲା? 4A equal to 4 ଗୁଣନ A। A ହଉଛେ ଇଟା ବାହୁ କି ନାଇଁ? ବାହୁ ମାନ ଦୈର୍ଘ୍ୟ ଯେତେ ଅଛେ। ବୁଝିପାରିଲ କି ନାଇଁ? ତଥାପି ଯଦି ନାଇଁ ଜାନଲ ବୋଲେ କେନ୍ତା କରବ? ଆର୍ ଟିକେ ବତେଇ ଦଉଛେଁ ଆର୍ ଇଜି ମେଥଡରେ ତମକୁ, ହେଲା। ଆଉ କାଁ ଇଜି ମେଥଡ ଅଛେ ଦେଖ ପିଲେ। ଯଦି ଆମେ ଦେଖ, ଇଟା ହଉଛେ ଆମର ବର୍ଗ କ୍ଷେତ୍ର, ଓକେ। ଇଟା ମନେକର 5 ସେଣ୍ଟିମିଟର ହେଲା, ଇଟା ବି 5, ଇଟା ବି 5, ଇଟା ବି 5। ତାହେଲେ ହେଲା ପରିସୀମା କେତେ ହେବା ରେ? ପରିସୀମା ହେଲା, ତ ପରିସୀମା କେତେ ହେବା? 5 ପ୍ଲସ୍ 5 ପ୍ଲସ୍ 5 ପ୍ଲସ୍ 5 ହେଲା କି ନାଇଁ? ବୁଝିପାରିଲ କି ନାଇଁ? ତ କେତେ ହେଲା? ନାଇଁ, ନାଇଁ ଦେଖାଯାଏ, ତଲେ ଲେଖୁଛେଁ ମୁଇଁ, ହେଲା। ପରିସୀମା ଇକ୍ୱାଲ ଟୁ କେତେ ହେଲା? 5 ଗୁଣ 5 ପ୍ଲସ୍ 5 ପ୍ଲସ୍ 5 ପ୍ଲସ୍ 5 ହେଲା। ତ ଟୋଟାଲ କେତେ ହେଲା? 5 ଗୁଣନ 4, 20 ହେଲା କି ନାଇଁ ଏଟା? ତ ଏନ୍ତା କରବ ଯାହା ମିଶାବ କି ନାଇଁ, 5, 5, 10, 5, 15, 5, 20, ଏଟା ହଉଛେ ପରିସୀମା। ତ ଆମେ ହେନ୍ତା ନାଇଁ କରିକିନା ଆମେ ଟାଇମକେ ବଞ୍ଚାବାର ଲାଗି କାଣା କରାଗଲା ଦେଖ ପିଲେ। ତ ବର୍ଗ କ୍ଷେତ୍ରର ପରିସୀମା ହଉଛେ 4 ଗୁଣନ ବାହୁ। କାଣା ହେଲା? 4 ଗୁଣନ, 4 ଇଣ୍ଟୁ ସାଇଡ୍ସ। କାଁ ଲାଗି? ଇଟା ହଉଛେ କି ନାଇଁ? ମାନେ ଇଟା ଗୁଟେ ସାଇଡ୍ ହେ, ଇଟା ଗୁଟେ ପାର୍ଶ୍ୱ, ଇଟା ଗୁଟେ ସାଇଡ୍ ପାର୍ଶ୍ୱ, ଇଟା ଗୁଟେ ସାଇଡ୍ ପାର୍ଶ୍ୱ, ଇଟା ଗୁଟେ ସାଇଡ୍ ପାର୍ଶ୍ୱ, ହଁ କି ନାଇଁ? This is side, side. ଯେନ୍ ଆମେ କହେସନ୍ ସାଇଡ୍ ବୋଲେ ଆମେ କାଁ କହେସନ୍? ବାହୁ। ଇଟା ଗୁଟେ ବାହୁ, ଓକେ, ଇଟା ଗୁଟେ ବି ବାହୁ, ଇଟା ଗୁଟେ ବି ବାହୁ, ଇଟା ଗୁଟେ ବି ବାହୁ। କେତେଟା ବାହୁ ହେଲା? ଏକ, ଦୁଇ, ତିନି, ଚାର। 4 ଗୁଣନ ବାହୁ ଇକ୍ୱାଲ ଟୁ ବର୍ଗ କ୍ଷେତ୍ରର ପରିସୀମା। କାଣା? ପରିସୀମା। ହଁ କି ନାଇଁ? ବୁଝିପାରଲ? ଆଜ୍ଞା ବୁଝନୁ, ଆପଣ ତ କହୁଛନ୍ କାଁ କାଣା ଯେ ଆମେ ବୁଝି ନାଇଁ ପାରବାର୍, ହେନ୍ତା ଭାବୁଛ କେଁ? ବୁଝି ହେଲା ବୋ, ଆର୍ କାଣା ଡାଉଟ୍ ଅଛେ? ଯାହା ବି କ୍ୱାରିଜ ରହୁଛେ ନା ପିଲେ, ଆରାମ ସେ ନେଇକେ ତମେ କ୍ୱେଶ୍ଚିନ୍ ପୁରା ପଚରେ ପଚରେ ଚାଲ, ତମର ସବୁ ଡାଉଟ୍ କ୍ଲିୟର କରିତେଲ ଯିମା, ହେଲା। ଏଟା ହଉଛେ ଆମର ଟାର୍ଗେଟ, ଆମର ଉଦ୍ଦେଶ୍ୟ, ଆମର ଗୋଲ। ତ ଦେଖ, ଇ ଯେନ୍ ସେସନଟା ନା ପିଲେ, ବହୁତ ବେହତରିନ ଜିନିଷ କହେବାକେ ଯାଉଛେଁ ରେ ପିଲେ, ବୁଝିଲ କି ନାଇଁ? କାଁଥି ଲାଗି କେବେ ବି ଇ ଜିନିଷ କେ ମିସ୍ ନାଇଁ କର। କାଁଥି ଲାଗି ତମର ମାନେ ବହୁତ ମାନେ କିଛି ଜିନିଷ ଶିଖବାର୍ ଲାଗି ତମେ ପାଇବ, ହେଲା। ବହୁତ ବହୁତ ଭେରି ଭେରି ଇମ୍ପୋର୍ଟାଣ୍ଟ ଜିନିଷ ମାନେ ତମେ ଶିଖବାର୍ ଲାଗି ପାଇବ, ବୁଝିଲ କି ନାଇଁ? ତ ଲାଇଫର ଗୁଟେ ସବୁବେଲେ ଗୁଟେ ବଢ଼ିଆ ଜିନିଷ କହୁଛେଁ ତମକୁ ପିଲେ, ବୁଝିପାରିଲ କି ନାଇଁ? ଇ ଯେନ୍ କ୍ୱେଶ୍ଚିନ୍ ତମର ଇୟର ଅନୁସାରେ ସବୁ ଯାକ କ୍ୱେଶ୍ଚିନ୍ ୱାନ୍ ବାଇ ୱାନ୍ ଦେଖ। ତ ଆଜି ଆମେ କାଁ କନା ନା ଟୋଟାଲ ଆମର ଦେଖ କ୍ୱେଶ୍ଚିନ୍ କାଁ କରିଛନ୍ ଦେଖ, 2026ର, ମାନେ 2016ର ଯେତେ କ୍ୱେଶ୍ଚିନ୍ ଆସିଛେ କି ନାଇଁ ଏଟା, ହଁ କି ନାଇଁ? 2016ର ମ୍ୟାଥ୍ ଆମେ କମ୍ପ୍ଲିଟ କନା କି ନାଇଁ ଆଜି? ମ୍ୟାଥ୍‌ର ଯେତେ କ୍ୱେଶ୍ଚିନ୍ ଆସିଛେ ସରିଯିବା। ତାପରେ ନେକ୍ସଟ ଆମେ କାଣା କର୍ମା? ଅପକମିଂ ଯେତେ ଆମର ଆସବା, କାଣା ଆସବା? ଅପକମିଂ ଆମର ଯେତେ ବି ଆସବା, ଆମେ ଧୀରେ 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 କରି କରତେ ଯିମା କି ନାଇଁ? ମ୍ୟାଥ୍ ସରଲା, ତାପରେ ଆର୍ ଟିକେ ଗଲେ ଆମେ କାଣା ପଢ଼ମା? ସାଇନ୍ସ ପଢ଼ମା ଟିକେ, କାଁ କର୍ମା? ସାଇନ୍ସ ପଢ଼ମା। ତାପରେ ଆମେ କାଣା ପଢ଼ମା? ସୋସିଆଲ ସାଇନ୍ସ ପଢ଼ମା। କାଁ କର୍ମା? ସୋସିଆଲ ସାଇନ୍ସ ପଢ଼ମା। ତାପରେ କାଣା ପଢ଼ମା? ଇଂଲିଶ ପଢ଼ମା, ହଁ କି ନାଇଁ? ତ ସବୁ ଯାକ ଗଣିତ, ବିଜ୍ଞାନ, ସାମାଜିକ ବିଜ୍ଞାନ, ଇଂରାଜୀ ସବୁ ଯାକ ଆମେ ପଢ଼ମା। ଏନ୍ତା ପ୍ରିଭିୟସ ଇୟର କ୍ୱେଶ୍ଚିନ୍ ସଲଭ କରି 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 ଯିମା। ତା ସହିତ ଆମର ଯେନ୍ ଥିଓରି କ୍ଲାସର, ତମକୁ ଦେଖ ନା, ନବୋଦୟର ଯେତେ ବି ନେଇ ଭଲ୍ ଭଲ୍ ମାନେ କ୍ଲାସ୍ ବହୁତ ଜଲ୍ଦି ଆମର ଚ୍ୟାନେଲରେ ଫ୍ରି ଅଫ୍ କଷ୍ଟରେ ଲଞ୍ଚ ହେଇଯାଉଛି। ଆରାମ ସେ ଆଟେଣ୍ଡ କର ପିଲେ। ଆଉ ପ୍ୟାରେଣ୍ଟସ୍ ମାନକେ ବି ସବକେ କହେମି ଯେ ନିହାତି ଛୁଆମାନକୁ ଟିକେ ଗାଇଡ୍ କରୁନ୍, ଆଉ ଭିଡ଼ିଓକେ ଫଲୋ କରୁନ୍। ନିହାତି ଦେଖବେ ଆପଣଙ୍କର ପିଲା ସକ୍ସେସ୍ ହେବା, ଆଉ ଆପଣଙ୍କର ଛୁଆ ସକ୍ସେସ୍ ହେଲେ ଆମକୁ ଖୁସି ଲାଗବା, ତମକୁ ବି ଖୁସି ଲାଗବା। ଓକେ, ତ ଆଶା କରାଯାଉଛେ ଯଦି ସେସନ୍ ଭଲ୍ ଲାଗୁଛେ, ଭିଡ଼ିଓ ଯଦି ଦିଲକେ ଛୁଇଁଗଲା ଭଳିଆ ଲାଗଲା ଯେ ନାଇଁ, ଆଉ ସାର୍ କିଛି ଆଜି ନୂଆ ଜିନିଷ ବତାଲେ ଭଳିଆ ଲାଗଲା, ତାହେଲେ ଚ୍ୟାନେଲକେ କାଣା କରବ ସମସ୍ତେ ଜାନିଛ, ମୁଇଁ ଆଉ ନେଇ କହେଁ। ଖାଲି ଏତ୍କି ମୁଇଁ ସବକୁ କହେମି, ଯଦି ଭିଡ଼ିଓ ଭଲ୍ ଲାଗୁଛେ ତାହେଲେ ତମେ ଆଉ ପାଞ୍ଚ ଜଣକେ ସେୟାର କରବ, ଏଇଟା ହଉଛେ ଆପଣଙ୍କର କାମ। ଓକେ, ତ ହୋପ୍, ଆଶା କରୁଛୁଁ ସମସ୍ତେ ଖୁସିରେ ରୁହ, ବହୁତ ଭଲସେ ରୁହ, କ୍ଲାସ୍ ଡେଲି କର। Thank you, bye, have a nice day, be happy, keep smiling, bye.